ଇଟା ମୁଟୁ ଏକା କାଲିଆଟା ରେ ବୁଆ। ବାବୁ ଗୋ ଡଙ୍ଗର ତଲେ, ପିଲାରେ ଡଙ୍ଗର ତଲେ, ସୁନା ଗୋ ଡଙ୍ଗର ତଲେ ଲାଗିଗଲା ନିଆଁ। ପାଖକେ ନେ ଯା ପୁଡ଼ବୁ, ନିଆଁ ଲାଗିଛେ, ଇଆଡ଼େ ଆ। ଆରେ ଜ୍ଞାନ ରସ ବୁଝ ମୋର ସୁନା ମାଇ ଗୋ, ଜ୍ଞାନ ରସ ବୁଝ ମୋର ସୁନା ମାଇ ଗୋ। ପଚାରିଲ ଯେହୁଁ ଅମୃତ ବଚନ, ପଚାରିଲ ଯହୁଁ ଅମୃତ ବଚନ। ହେ ମୋର୍ ମାଇ ଗୋ, ଓମା ଝୁଲା ନାଇଁ କରନ ମତେ ଗୋ, ଓମା ଝୁଲା ନାଇଁ କରନ ମତେ। ଗୋପପୁର ତୁମର, କାଁ ହେଲା ବୋ? ହେଁ? ଆରେ ଗୋପପୁର ତୁମର କଲିଆ କାନୁ ଆଇଛେ ଧାଇଁ। ନାଇଁ ଜାନ ତମକେ ପରେ ମୁଇଁ କହେସି ଗୋ ମାଇ। ଆରେ ଗୋପପୁର ତୁମର କଲିଆ କାନୁ ଗୋ ଆଇଛେ ଧାଇଁ। ନାଇଁ ଜାନ କେ ଗୋ ନାଇଁ ଚିହ୍ନ ତମକେ ବଲସି ଗୋ ମାଇ। ମାଇ ଗୋ, ହେ ମୋର୍ ମାଇ ଗୋ, ଓମା ଝୁଲା ନାଇଁ କରନ ମତେ। ମାଇ ଗୋ, ହେ ମୋର୍ ମାଇ ଗୋ, ଓମା ଝୁଲା ନାଇଁ କରନ ମତେ ଗୋ। ଓମା ଝୁଲା, ଓମା ଝୁଲା, ଓମା ଝୁଲା ନାଇଁ କରନ ମତେ। ସଖା, କାଇଁ ଗଲ? ହେଁ? ହେସି। ଆରେ ଗୋପପୁରର ସେ ଯଶୋଦା ମାର ଅଟେ ମୁଇଁ ଚନ୍ଦନ ଟିକା। ଗୋପପୁରର ସେ ଯଶୋଦା ମାର ଗୋଟେ ମୁଇଁ ଚନ୍ଦନ ଟିକା। ସବେ ଜାନିଛ ଗୋ, ତମେ ଜାନିଛ ତମର ଆଖିର କଜଲ ମୁଇଁ ଚେଙ୍ଗାର। ଏ ତୁମେ କାଏଁ ଯେ କରୁଛ ପର, ଏ ତୁମେ କାଏଁ ଯେ କରୁଛ ପର। ମାଇ ଗୋ, ହେ ମୋର୍ ମାଇ ଗୋ, ଓମା ଝୁଲା ନାଇଁ କରନ ମତେ ଗୋ, ଓମା ଝୁଲା ନାଇଁ କରନ ମତେ। ସାବାସ୍, ସାବାସ୍, ସାବାସ୍। ଏନ୍ତା ହେଇଥିତା ହେ ଦିନେ ବେଲେ କାଁ ହେଲା ଯେ ମୁଇଁ ହେନ୍ତା ହେଇଥିଲି। ତମର୍ ଲାଗି କେତେ ମୁଇଁ ଅସ୍ତ ବ୍ୟସ୍ତ ହେଇଯାଇଥିଲି ନ। ହେଁ? ସତ୍ କହେସନ୍। ହଁ। ପହେଲା ସ୍ୱର ଯଦି ବି ଫିଟି ଯାଏ ବେଲେ ଦ୍ୱିତୀୟ ସ୍ୱର ଲାଗୁଥିସି। ବାସ୍, ବାସ୍। ତ ସଖା, ସେ ଆମର ରାଧା ମାଇକେ ଟିକେ ଉଠେଇ ଦେଖମା। ହଇ କି ରାଧେ ରାଧେ। ହେଲନ, ହଇ ଗୋ ତମେ ଜୁଆନ ହେଲନ। ବାହା, ଇ ଛୁଆ ଥିବା ନ, ଇ ଛୁଆ ପେଣ୍ଟ ପିନ୍ଧୁଥିବା ନ, ବୁହା। ତୁମେ କେନ୍ ମୋହନ, ଏ କହ କହ ଗୋ ଧନ। ତମେ କେନ୍ ମୋହନ, କହ ଗୋ ଧନ, ନାଇଁ ବୁଝେ ମନ। ଭଞ୍ଜା ତ ଟିକେ ପିଲା ଗୋ, ମୋର ଭଞ୍ଜା ତ ବୁନ୍ଦେ ପିଲା ମା। ହେ ତମେ ଜୁଆନ ହେଲନ, ତମେ ଜୁଆନ ହେଲନ, ତମେ ଜୁଆନ ହେଲନ, ତମେ ଜୁଆନ ହେଲନ। ମାମୁଁ ଗୋ। ଆରେ ମାର୍ କ୍ଷୀରା ଖାଇ ଶୁଇବାର ବେଲା, ଆର୍ ତମେ ପରେ ବାବୁ ଗୋ ରଜା ଘର ପିଲା। ଆରେ କେନ୍ତା? କାହାର ପିଲା ସେ ବୋଲୁଥିଲ? ରଜା ଘର ପିଲା ମାନେ ଏନ୍ତା ବୁଲୁଥିସନ୍ କେ କୁକୁର ବାଗି। ବୁଆ, କାଁ ହେଲା ବୁଆ? ସର ଛଡ଼ା ହେଇଛେ। ରଜା ଘର ପିଲାମାନେ ଖାଏସନ୍, ପିସନ୍ ଆରୁ ମौज ମସ୍ତିରେ ଶୁଇଥିସନ୍ ଗୋ ଧବା ମହଲେ। ଛଡ଼ା ହେଇଛେ ଯେ ଏଇ ବାବୁ ହରିଶଙ୍କରରୁ ପଲେଇ ଆଲା ଫେର ଇଆଡ଼କେ, ଇଟା ଦିଗ ଭ୍ରମଣ କରବାର ଫେର ପଲାବା। ହେଥିଲାଗି ଲାଗି ଆଗାଡୁ ପଛାଡୁ ସବୁ ଖୁରଲି ବାଜଲା ନ। ହେଁ? ହଁ, ହଁ। ଆରେ ମାର୍ କ୍ଷୀରା ଖାଇ ଶୁଇବାର ବେଲା, ଆରେ ତମେ ପରେ ବାବୁ ଗୋ ରଜା ଘର ପିଲା, କେନ୍ତା ବୁଲୁଛ ଏତେ ଢିଲା ମେଲା? ତମେ କିଛି ନାଇଁ ଜାନ, ରାଗ ବଢ଼ି ଗଲାନ। ତମେ କିଛି ନାଇଁ ଜାନ, ରାଗ ବଢ଼ି ଗଲାନ। ମୋର୍ କଥାକେ ମାନ। ମୋର୍ ଭଞ୍ଜା ତ ଟିକେ ପିଲା ଗୋ, ମୋର୍ ଭଞ୍ଜା ତ ବୁନ୍ଦେ ପିଲା ମା, ତମେ ଜୁଆନ ହେଲନ, ତମେ ଜୁଆନ ହେଲନ, ତମେ ଜୁଆନ ହେଲନ, ତମେ ଜୁଆନ ହେଲନ। ନନି ଲୋ, ତମକେ କହେଲେ ଯେ ମୁଇଁ ତୁମର ମଉସା ପୁଅ ବଏଲେ, ମତେ ମାଇଁ ମାଇଁ ବି ବୋଲୁଛନ୍। ଇଟା ସତେ କୃଷ୍ଣଚନ୍ଦ୍ର ଭଗବାନ କେଁ? ଏତେ ରାତି ଆସବେ କେଁ? ହେଁ? ନିଜେ, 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 ନିଜେ। ହେଥିଲାଗି ତ ତାକର ମା ବାପା ନାଁ ଟିକେ ପଚରାଇଛେଁ। ଠିକ୍ କଲ ଲୋ। ହେଁ? ତାକର ଘର କେନ୍ ଠାନେ, ତାକର ଗାଁ କେନ୍ ଠାନେ, ସେଟା ବି ଟିକେ ପଚରାଇଛେଁ। ଇହାଦେ ଜଣା ନି ପଡ଼ବା। ସଖା, କାଁ ବୋଲୁଛନ୍ ଆମକେ? ଚୋରଟେ ବୋଲୁଛନ୍ ପିଲା। ଆରେ ଚନ୍ଦ୍ରମୁଖୀ ମୋର୍ କଞ୍ଚା ନୟନା ଗୋ, ଚନ୍ଦ୍ରମୁଖୀ ମୋର୍ କଞ୍ଚା ନୟନା। କେଉଁ କୃଷ୍ଣ ବଲି ଗୋ, କେଉଁ କୃଷ୍ଣ ବଲି, କେଉଁ କୃଷ୍ଣ ବଲି ତୁଇ କରୁ ଶୋଚନା ଗୋ। ଚନ୍ଦ୍ରମୁଖୀ ମୋର୍ କଞ୍ଚା ନୟନା, ମୋର୍ କଞ୍ଚା ନୟନା ଗୋ। ପଞ୍ଚକୃଷ୍ଣ ମୁଁ ଆସିଅଛି, ପରମକୁ ସଙ୍ଗେ ଆଣିଛି ଗୋ, ପରମକୁ ସଙ୍ଗେ ଆଣିଛି। ଶ୍ରୀକୃଷ୍ଣ, ପଞ୍ଚକୃଷ୍ଣ ମୁଁ ଆସିଅଛି, ପରମକୁ ସଙ୍ଗେ ଆଣିଛି ଗୋ, ପଞ୍ଚମକୁ ସଙ୍ଗେ ଆଣିଛି। ତତେ ବୁଝାଇ କହୁଛି ଶୁଣ, ତତେ ବୁଝାଇ କହୁଛି ଶୁଣ। ଚନ୍ଦ୍ରମୁଖୀ ମୋର୍ କଞ୍ଚା ନୟନା, ମୋର୍ କଞ୍ଚା ନୟନା ଗୋ। ସଖା, ଓ, ଓ, ବେନି ଅକ୍ଷର, ସେଜ ହେଲା ସେ ସିଂହାସନ ଗୋ, ସେଜ ହେଲା ସେ ସିଂହାସନ। ଓ, ବେନି ଅକ୍ଷର, ସେଜ ହେଲା ସେ ସିଂହାସନର ଗୋ, ସେଜ ହେଲା ସେ ସିଂହାସନର। ତୋତେ ବୁଝାଇ କହିଲି ପୁଣ, ତୋତେ ବୁଝାଇ କହିଲି ପୁଣ ଗୋ। କଞ୍ଚାମୁଖୀ ମୋର, ଚନ୍ଦ୍ରମୁଖୀ ମୋର କଞ୍ଚା ନୟନା ଗୋ। ଇ ପଞ୍ଚକୋଶର ମୁଁ ଆସିଅଛି, ପ୍ରିୟ ରାଧାକୁ ମୁଁ ଡାକୁଛି ଗୋ, ପ୍ରିୟ ରାଧାକୁ ମୁଁ ଡାକୁଛି। ଉଷା ବେଳ ଦୁଇ ଘଡ଼ି ସିନା, ଉଷା ବେଳ ଦୁଇ ଘଡ଼ି ସିନା ଗୋ। ଚନ୍ଦ୍ରମୁଖୀ ମୋର କଞ୍ଚା ନୟନା, ମୋର କଞ୍ଚା ନୟନା ଗୋ। ସଖା, ସଖା, ବାବୁରେ, ଏବେ ଖୁଲବେ ଏନ୍ତା ଲାଗୁଛି। ହେଁ? ଚିହ୍ନଲେ ଭଲିଆ ଲାଗୁଛେ ପିଲା। ଚିହ୍ନଲେ ନ ଭଲିଆ ଲାଗୁଛେ, ପଚରାମା। ପଚରାମା? ପଚରାମା, ସୋର କରି ଦଉଁ। ଆରେ ପହେଲା ପହେଲା ପ୍ୟାର କରୁଛେ ଲୋ, ତୁଇ ମୋର ପହେଲା, ଜାନଛ? ଆରେ ପହେଲା ପହେଲା ପ୍ୟାର କରିଛେ ଲୋ, ତୁଇ ମୋର ପହେଲା ପ୍ୟାର। ବିହା ହେଇ ତୋର ହାତ ଧରିଥିଲି, ବିହା ହେଇ ତୋର ହାତ ଧରିଥିଲି, ଗଢ଼ମା ବୋଲି ସଂସାର। कुदरत ने बनाया फुर्सत से तुझको मेरे यार। ସଖା, ସେ ଛୁଆ ଦିନରେ ବାବୁ ମୁଇଁ ବିହା ହେଇଥିନି, ହାତ ଧରିଥିନି। ଆରେ ମତେ ଛାଡ଼ି ଦେଇକରି ଦେଖ ତ କେଡ଼େ ବଡ଼ ଧୋକାବାଜ ଯେ ଅଲଗା ନିକେ ଯାଇଛନ୍ ଯେ। ବିହା ହେଇକରି ହାତ ଧରିଥିନି। ସେ ହାତ ନାଇଁ ଧରିକରି ନାଇଁ ବିହା, ସେଟା ଗୁଟେ ଅଲଗା କଥା ହେ। ବିହା ନାଇଁ ହେଲେ ଛୁଆ ଦିନ ଟାଇମରେ ନାଇଁ ଭୁଲି ପାର। ନାଇଁ ଭୁଲି ପାର, ସେଟା ତ ଭୁଲିକରି ଅଲଗା ନିକେ ଯାଇଛନ୍ ସଖା। ଆଜି ଇ ଦୁର୍ଦଶା ହେଇଛେ ମୋର୍। ବୋଇଲେ ତାଙ୍କର ଲଭ୍ ଏଟା ନାଇଁ ହେଟା, ସେ ଲଭ୍ କରୁଥିଲେ। କାଏଁ ଲଭ୍, ୱାନ୍ ସାଇଡ୍ ଲଭ୍? ହେଁ? ଆରେ ପହେଲା ପହେଲା ପ୍ୟାର କରିଛେ ଲୋ, ତୁଇ ମୋର୍ ପହେଲା ପ୍ୟାର। ଆରେ ବିହା ହେଇ ତୋର ହାତ ଧରିଥିଲି, ଗଢ଼ମା ବୋଲି ସଂସାର। ଆରେ ପହେଲା ପହେଲା ପ୍ୟାର କରିଛେ ଲୋ, ତୁଇ ମୋର୍ ପହେଲା ପ୍ୟାର। ଆରେ ବିହା ହେଇ ତୋର ହାତ ଧରିଥିଲି, ବିହା ହେଇ ତୋର ହାତ ଧରିଥିଲି, ଗଢ଼ମା ବୋଲି ସଂସାର। कुदरत ने बनाया फुर्सत से तुझको मेरे यार। कुदरत ने बनाया फुर्सत से तुझको मेरे यार। ପହେଲା ପହେଲା ପ୍ୟାର କରୁଛେ ଲୋ, ତୁଇ ମୋର୍ ପହେଲା ପ୍ୟାର। ବିହା ହେଇ ତୋର ହାତ ଧରିଥିଲି, ବିହା ହେଇ ତୋର ହାତ ଧରିଥିଲି, ଗଢ଼ମା ବୋଲି ସଂସାର। कुदरत ने बनाया फुर्सत से तुझको मेरे यार। कुदरत ने बनाया फुर्सत से तुझको मेरे यार। कुदरत ने बनाया, फुर्सत से तुझको मेरेया। कुदरत ने बनाया, फुर्सत से तुझको मेरेया। ଆରେ ପହେଲା ପହେଲା ପ୍ୟାର କରୁଛେଁ ଲୋ, ତୁଇ ମୋର ପହେଲା ପ୍ୟାର। ପହେଲା ପହେଲା ପ୍ୟାର କରିଛେଁ ଲୋ, ତୁଇ ମୋର ପହେଲା ପ୍ୟାର। ବିହା ହେଇ ତୋର ହାତ ଧରିଥିଲି, ବିହା ହେଇ ତୋର ହାତ ଧରିଥିଲି, ଗୋଡ଼ ମା ବୋଲି ସଖା। कुदरत ने बनाया, फुर्सत से तुझको मेरेया। कुदरत ने बनाया, फुर्सत से तुझको मेरेया। कुदरत ने बनाया, फुर्सत से तुझको मेरेया। ଏତେ ସବୁ ଘଟିଗଲା ରେ ବାବୁ, ଏତେ ମତେ କନ୍ଦେଇ କରି, ତଡ଼ପେଇ କରି, ମାରି କରି ସୁଖେ ରହିମି ବୋଲି ଭାବୁଛନ୍? କେବେ ସୁଖେ ନାଇଁ ପାରନ୍ ରହି। ସଖା, କାଣା ଭାବୁଛନ୍? ଜଲଦି ଖୁଲ। ସେ ଆମର ମାମୁ ଯେନ୍ ଆନି ଦଉଥିଲେ ହେତେବେଲେ ଦେଖଲ କି ନି? ଦହି ମହି କରି କାଣା କାଣା ଯେ ଦେଲେ ବେଲେ ଖାଇମା ଆର୍ ପଲାମା ସଖା। ଦିଅ, ଦିଅ। ତୁମକେ ଲାଜ ସରମ ଲାଗୁଛେ କି ନାଇଁ? ଆମକେ? ଆଁ? କାଁ ହେଲା ଯେ ଆମେ ଅନିଷ୍ଟ କାମ କଲୁ ଭାଲି? ମତେ ମାଇଁ ବଲସ ପରେ ତମେ? ତମକେ ମାଇଁ ବଲସୁ ବୋଲି ତ ଆଇଛୁ ଧାଇଁ। ବୋଲେ ଏଇଟା କେନ୍ତା କେନ୍ତା କଥା ମାନେ କହୁଛ ତମେ? ସଖା, ମାଇଁ ଘରକେ କାଥି ଲାଗି ଆସ ରେ ବାବୁ? ଦହି ମହି ଟିକେ ଖାଇ ଖାଇମୁ ଆରୁ ଯିମୁ ବୋଲିକରି ଆସୁ। ତମେ ରଖିଛ ବୋଲିକରି ଆଇଛୁ। ବୋଲେ ଇନେ ତମର ନାଇଁ ରଖିଛି ତ କାଁ ହେଲା ଯେ ଆଇଥିତୁ? ହେଁ? ବୋଲେ ଇନେ ତମର ବୁଆ ଗଦେଇଛେ? ମୋର ବୁଆ ନାଇଁ ଗଦାବାର, ମୋର ମାମୁ ଗଦେଇଛନ୍। ହଁ, ମାମୁ ଘର ହଁ ଗଦା ଭଞ୍ଜା ନା ଥିସି। ମାମୁ ଘର ଭାତ ଖାଇବୁ ରେ ପେଟ ବୁଲି। ଆରେ ତୋର ଘରର ଭାତ ଯେତେ ଖାଇବୁ ସେତେ ଖା। ଦଇଲ ବଣି ସର, ହେ ପିଲା ଦଇଲ ବଣି ସର। ଆଚ୍ଛା। ପିଲାରେ ଦେଖେଇ ଦେଲେ ଖାଇ ତୁ ସଲ ସଲ। କେ ନାଇଁ ବଲବା ଭାଇ? ହଏ ଗୋ ବାବୁ, ଦେଖେଇ ଦେଲେ ମାର ତ ସଲ ସଲ। ତୁଇ ନାଇଁ ବଲବୁ କେଁ? ମା ଗୋ, କେତେ ବେଲୁ? କେତେ ବେଲ ବଲବୁ ହେଟା? ମୁଠେ। ତମେ ତ ଗୋ ଚଠା ବୁଠା ମାନେ। ଚଠା? ଲାଗବା। ନା ସଖା। ହଁ। ଆମେ ଖାଇବାକେ ଗୋଟେ ପେଟର ଲାଗି ଯଦି ବି ଆମେ ଚଠା ବୁଠା ହେନୁ ବୋଲେ ହେଇନୁ ଭାଇ। ହେମା? ପେଟ ପୁରଲେ ସିନା ଝୁମରା ବି ଲାଗବା ଗୋ। ଆର୍ କାଁ ସଖା, ପେଟର ଲାଗି କେ ଛଟପଟ, ଯିଏ ବି କରସି ନାଟ, ପେଟର ଲାଗି କେ ଛଟପଟ। ବାସ୍। ହେଁ? ହେ ପେଟର ଲାଗି ତ ଆଜି ନାଟ କରୁଛୁ। ହେଁ? ହେଥିର୍ ଲାଗି ଯଦି ବି ଆମକେ ଦୋଷ ଲାଗୁଛେ। ହେସି, ହେସି। ହେସି ହେନ୍ତା ଭୁଲ। ହେସି। ଆରେ ତୋର ବୁଆ କେଁ ରଖି ଦେଇଛେ ଦଇଲ ବଣି ସର, ଦଇଲ ବଣି ସର ଗୋ ବେଣୁଧର। ପିଲାରେ ଦେଖେଇ ଦେଲେ ଖାତ ସଲ ସଲ, ହଏ ଗୋ ବାବୁ ଦେଖେଇ ଦେଲେ ଖାତ ସଲ ସଲ। ହେଟା ଆଜକାଲ କିଏ ଛୁଆ ଗୁଟେ ହେଟାକେ ଦେଖେଇ ଦେ, ଖାଇଦେବା କି ଦେଖବ। ଦେଖେଇ ଦେ। ତ ଆମେ ଗୁଟେ କିଏ ନାଇଁ ଛାଡ଼ନ୍ ଗୋ, କିଏ ନାଇଁ ଛାଡ଼ନ୍। ତମେ ତ ଗୋ ସେ ବୁଲୁଛନ୍ ନାଇଁ କେ କୁକୁର ମାନେ, ହେ କୁକୁର ମାନେ ଯାହା ତମେ ଦୁଇ ପଟ ତାହା। ହେ ସଖା କେନେ ସାଙ୍ଗ କରିଦେଇଛେ ମୁଇଁ। ହଁ, ହଁ। ତାକୁ ଆଗେ କହେବ ଏ କଥା। ଆର୍ ତୋର ବୁଆ କେଁ ରଖି ଦେଇଛେ ଦଇଲ ବଣି ସର, ଦଇଲ ବଣି ସର ଗୋ ବେଣୁଧର, ବେଣୁଧର। ପିଲାରେ ଦେଖେଇ ଦେଲେ ଖାତୁ ସଲ ସଲ, ହଏ ଗୋ ବାବୁ ଦେଖେଇ ଦେଲେ ମାରତୁ ସଲ ସଲ। ଦେଖେଇ ଦେଲେ ଖାତୁ ସଲ ସଲ, ହଏ ଗୋ ପିଲା ଦେଖେଇ ଦେଲେ ମାରତୁ ସଲ ସଲ। ତମର ଠକ ଦହିରେ ଯଶୋଦା ମା ଠାନେ, ତୋର ଯଶୋଦା ମା ଠାନେ। ଆର୍ ବାଟ ଭୁଲି କରି ଥାଇ ଆଇଛୁ କାଏଁ ପାଇବୁ ଇନେ। ଲମ୍ର ଠକ ଦହିରେ ଯଶୋଦା ମା ଠାନେ, ତୋର ଯଶୋଦା ମା ଠାନେ। ଆର୍ ବାଟ ଭୁଲି କରି ଥାଇ ଆଇଛୁ କାଏଁ ପାଇବୁ ଇନେ। ତୋର ମା ବିଲାସି ଦହିରେ ପିଲା ସତେ ଖଲ୍ ଖଲ୍, ତୋର ମା ବିଲାସି ଦହିରେ ପିଲା ସତେ ଖଲ୍ ଖଲ୍। ପିଲାରେ ଦେଖେଇ ଦେଲେ ମାତ ସଲ୍ ସଲ୍, ହଏ ଗୋ ବାବୁ, ଦେଖେଇ ଦେଲେ ଖାତ ସଲ୍ ସଲ୍। ଆଗୋ, ଯେ ହେଲେ ବି ଦେଖେଇ ଦେଲେ ଛାଡ଼ି ନି ହେନା ରେ ପିଲା। ବାସି କାଞ୍ଜି କରି ମୁଠେ, ହଁ, ପେଟେ ପଡ଼ିଗଲା, ହା ଲାଗବା ନା। ତମର ତ ଗୋ ଏଠା ଝୁଟା ଖାଇ କରି ଦିନ ଯାଉଛେ। ନନି ଲୋ, ଆମର୍ ଘରେ ମୁନୁଷ୍ ପିଲା କେହି ନାଇଁ ନ। ହେଲେ ବି ଦୁଇଟା ଦେଖ ତ ଆସଲେ, ଇ ଚୋର୍ ଛେଣ୍ଟ ମାନେ ଆର୍ କେନ୍ତା କଥା ମାନେ କହୁଛନ୍। ଏଁ? ହେ ଯେ ବାବୁ ଗୋ। ଓ, ଓ। କେନେ ଡାକବାରେ, ପିଲାକେ ଡାକୁଛେ ମୁଇଁ। ଓ, ଓ। ଯେ ନା ଗୋ ବାବୁ। ଓ। ତମେ ଆମର ଭଞ୍ଜା କେଁ? ହଏ ଗୋ। ହେଁ? ହଏ। ଯେ ପିଲା ଗୋ। ଓ। ତମେ ଲାଗିଗଲା ନିଆଁ ଗୋ କାଲିଆ, କାଲିଆ ମୋର୍ କାଲିଆ। ଇଟା ମୁଟୁ ଏକା କାଲିଆଟା ରେ ବୁଆ। ବାବୁ ଗୋ ଡଙ୍ଗର ତଲେ, ପିଲାରେ ଡଙ୍ଗର ତଲେ, ସୁନା ଗୋ ଡଙ୍ଗର ତଲେ ଲାଗିଗଲା ନିଆଁ। ପାଖକେ ନେ ଯା ପୁଡ଼ବୁ, ନିଆଁ ଲାଗିଛେ, ଇଆଡ଼େ ଆ। କୋହଲୁଛେ ଦେଖ ଡଙ୍ଗର। ତମେ ଆମର ଚିନା ଘରକେ ଆସିକରି ହେନ୍ତା ପରିସ୍ଥିତି କରିଦେଲ ନ। ଆମେ କିଛି ଅନିଷ୍ଟ ନାଇଁ କରବାର୍। ଆମର୍ ମାଇ ଘରକେ ଆଇଛୁ। ଆମେ ନା ଚୋର୍ ଠେଣ୍ଟ କରୁଛୁ ମାଲି। କିଛି ନାଇଁ। ଆସିକରି ଶାନ୍ତିରେ ମାଇ ଗୋ, ମାଇ ଗୋ, ଦହି ଲବଣୀ ଦିଅ ଗୋ, ଖାଇମୁ। ଏତେ କଥା ଗୁଟେ କହିଛୁ, ଆମର ଦୋଷ ଅଛି। ଆରେ ଡଙ୍ଗର ତଲେ ଲାଗିଗଲା ନିଆଁ ଗୋ କାଲିଆ, କାଲିଆ ମୋର୍ କାଲିଆ, ମୋର୍ କାଲିଆ। ଆରେ ଡଙ୍ଗର ତଲେ ଲାଗିଗଲା ନିଆଁ ଗୋ କାଲିଆ, କାଲିଆ ମୋର୍ କାଲିଆ, ମୋର୍ କାଲିଆ। ପିଲାରେ ଡଙ୍ଗର ତଲେ, ସୁନା ଗୋ ଡଙ୍ଗର ତଲେ, ରଜା ଗୋ ଡଙ୍ଗର ତଲେ ଲାଗିଗଲା ନିଆଁ। ମୋର୍ ପ୍ରଶ୍ନକୁ ଦେବ ଉତ୍ତର ମୟୂର ଚୁଲିଆ ଗୋ କାଲିଆ, କାଲିଆ, କାଲିଆ। ମୋର୍ ପ୍ରଶ୍ନକୁ ଦେବ ଉତ୍ତର ମୟୂର ଚୁଲିଆ ଗୋ କାଲିଆ, କାଲିଆ ମୋର୍ କାଲିଆ। ପିଲାରେ ଡଙ୍ଗର ତଲେ, ସୁନା ଗୋ ଡଙ୍ଗର ତଲେ, ରଜା ଗୋ ଡଙ୍ଗର ତଲେ ଲାଗିଗଲା ନିଆଁ। ଜାମ ଖୁଟା, ଜାମ ଖୁଟା, କେନ୍ଦ୍ରି କେନ୍ଦ୍ରି ଛୁଆ ଫୁଟା, ଛୁଆ ଫୁଟା ବୋଲବା। କହ ତ କେନ୍ତା କହେବା ଯେ? କସମ ସେ କହେବା। କହ। ଆଗ ଇ ଆମେ କହୁଛୁ ଯା କହ ତା। ବେଶୀ ନି ହେଲେ ବି ଏସି ତ ହେବା। ହେଲା। କହ, କହ। ହେ ସରଲା ବେଲେ ଇଆଡ଼େ ସିଆଡ଼େ କାଁ ହେଲା ଯେ ହଉଛି ଲାଷ୍ଟ ବେଲେ? ଭାଙ୍ଗିଆ ଟୁନେ ପିଠିଲି, ଇହାଦେ କହେବା ଶୁନୁ ତ। କସମ ସେ ଶୁନୁ ତ, ଆରେ, ଆଗେ, ଆଗେ, ନମସ୍କାର। ଶୁନୁ ତ ମାଉସୀ। ବାବୁ ଗୋ। ଓ, ଓ। ଆରେ କନ୍ଦର୍ପର ପଞ୍ଚବାଣ। ପିଲାରେ ଦୋହଇ ପଞ୍ଚ ପୁରାଣ। କନ୍ଦର୍ପର ପଞ୍ଚ ବାଣ, ପିଲାରେ ଦୋହଇ ପଞ୍ଚ ପୁରାଣ। ସେ ପଞ୍ଚଶରର ନାମ କହ, ପିଲାରେ ମନୁ ମର ଯାଉ ସନ୍ଦେହ। ରାମ ସୁନା ତୁମର ପାଦ ମାରୁଛେ ମୁଡ଼ିଆ ଗୋ କାଲିଆ, କାଲିଆ ମୋର କାଲିଆ। ରାମ ସୁନା ତୁମର ପାଦ ମାରୁଛେ ମୁଡ଼ିଆ ଗୋ କାଲିଆ, କାଲିଆ ମୋର କାଲିଆ, ମୋର କାଲିଆ। ପିଲା ଗୋ ଡଙ୍ଗର ତଲେ, ସୁନା ଗୋ ଡଙ୍ଗର ତଲେ, ରଜା ଗୋ ଡଙ୍ଗର ତଲେ ଲାଗିଗଲା ନିଆଁ। ପିଲା ଗୋ ଡଙ୍ଗର ତଲେ, ସୁନା ଗୋ ଡଙ୍ଗର ତଲେ, ରଜା ଗୋ ଡଙ୍ଗର ତଲେ ଲାଗିଗଲା ନିଆଁ। ଗୁନ୍ଦା କୁଡ଼ା ଘୁଚକାଟା। ଏ ଗୁନ୍ଦା କୁଡ଼ା ଘୁଚକାଟା। ଓ, ତୋର ଗୁଡ଼ର ପାନି 14 ଭରି। ତୋର ଗୁଡ଼ର ପାନି 14 ଭରି, ନାକଣ୍ଡ ମସେ। ତୋର ଗୁଡ଼ର ପାନି 14 ଭରି, ନାକଣ୍ଡ ମସେ। ଆର୍ କହତ ବାଲା ହଏ ଗୋ ମୋର୍ ବାଡ଼ି ନନି। ରକ୍ତି ତୋତେ ମାସେ ବାଲା। ସଖା। ତମକେ ବନେ କରି ଦିଆ ହେବା। ମା ଗୋ, ବୁଠି ମୁନୁଷର କେତେ ଉତ୍ପାତ ଦେଖ ତ। ଏ ବୁଠି ମୁନୁଷକେ କାଣା କହ ବେଲେ କାଣା କହୁଛେ ଆର୍ ଛୁଆ ଫୁଟଉଛେ। ସଖା, ବାବୁରେ, ଏ ଦେଖ ତ, ଇ ଗୁଟେ କଥା କହିଦେଲେ, ଇ ଗୁଟେ କଥା କହିଦେଲେ, ତାହେଲେ ତମେ ଭିତରେ ଖୁଲିଦେବ ଟାଣ ବୋଲି ପଚାର ଦେଖ। ତମେ ଆଗ କହ ତ ବୋ। ଇଥିଟା କହିଦେଲେ ହେ ଭିତରକେ ଢୁକାବ। ଯେନ୍ ପଚରାଲ ବୋଲ। ଇହାଦେ ଯେନ୍ ପଚରାଲ। କହି ଦେଖ ଗୋ, ପହଲା କହି ଦେଖ, ଜାନିଛ କି ନାଇଁ ଯେ କିଏ ଜାନିଛେ। ହଏ ଯେ ଇଟା କହେଲେ ଢୁକାବ କାଁ? ମାଚିଟା ରୋଡ଼ ହେବା ଯେ। ହଁ। ସଖା, ତାହେଲେ କହିଦେମା ରେ ବାବୁ। ହେଁ? ସଖା, ଧର ରେ ବାବୁ ତମରଟା। ହେଁ? ଜ୍ଞାନ ରସ ବୁଝ ମୋର ସୁନା ମାଇ ଗୋ, ଜ୍ଞାନ ରସ ବୁଝ ମୋର ସୁନା ମାଇ ଗୋ। ଆରେ ଜ୍ଞାନ ରସ ବୁଝ ମୋର ସୁନା ମାଇ ଗୋ, ଜ୍ଞାନ ରସ ବୁଝ ମୋର ସୁନା ମାଇ ଗୋ। ପଚାରିଲ ଯେହୁଁ ଅମୃତ ବଚନ, ପଚାରିଲ ଯହୁଁ ଅମୃତ ବଚନ। ଗୀତରେ କହିବି ସେଇ କଥା ଶୋଭନ, ଗୀତରେ କହିବି ସେଇ କଥା ପ୍ରସନ୍ନ। ଜ୍ଞାନ ରସ ଶୁଣ ମୋର ସୁନା ମାଇ ଗୋ, ଜ୍ଞାନ ରସ ଶୁଣ ମୋର ସୁନା ମାଇ ଗୋ। ଶୁଣୁଥିବ ତମେ ଦେଇ ଗୋ ମନ କରେନା, ଶୁଣୁଥିବ ତୁମେ ଦେଇ ଗୋ ମନ କନା। ଶୁଣୁଥିବ ତୁମେ ଦେଇ ମନ କରେନା, ଦେଇ ମନ କରେନା। ଗୀତରେ କହିବି ଅମୃତ କଥା ମାନ, ସତରେ କହିବି ଅମୃତ କଥା ମାନ। ଆଗ ଗୁଟେ ଗୁଟେ କରି ଶୁଣୁଥ ପରବ। ସଖା, ଅଶୋକ ଚମ୍ପ ଯେ ରସାଲ ମଲ୍ଲିକ। ଅଶୋକ ଚମ୍ପ ଯେ ରସାଲ ମଲ୍ଲିକ। ଏସର ମାରିଥିଲେ ରତିନର ନାୟକ। ଅଶୋକ ଚମ୍ପ ଯେ ରସାଲ ମଲ୍ଲିକ। ଏସର ମାରିଥିଲେ ରତିଙ୍କ ନାୟକ। ତୁ ଆଗେ ବାଇ ଗୋ ମୁଇଁ ଦେଲି ବୁଝେଇ। ତୁ ଆଗେ ମାଇ ଗୋ ମୁଇଁ ଦେଲି ବୁଝେଇ। ଶୁଣୁଥିବେ ସଦା ମୋର ପଣ୍ଡିତ ଭାଇ। ତୋର ଆଗେ ମୁଇଁ ମାଲି ଦେଲି ବୁଝେଇ। ସଖା, ବାବୁରେ ଯେନ୍ଟା ପଚରେଇଥିଲେ ଏଟା କହିଦେନା, ହେଲା କେ ବୋଲି ପଚରେ ଦେଖ। ଅଶୋକ ଚମ୍ପ ରସାଳ ମଲ୍ଲିକ, ଏଇ ସର ମାଇଥିଲେ ସେଇ ରତିଙ୍କ ନାୟକ ବୋଲିକରି ହେଲା କେ ବୋଲି ପଚରେ ଦେଖ। ହେଲା କେ ମାଇ? ସେ ପାଞ୍ଚଟା ସ୍ୱର ନା ହେଲା କେ ବୋଲି ପଚରେ ଦେଖ। କେତେ ଲାଡ଼ା କଲେ ହେଲା କେ? ଏଟା ତ ଭାତ ବସେଇଛୁ ଯେ ହେଲା, ଖାଇବ। ଦେଖ ତ। ଭାତ ହେଲା ନ, ଦାଲ ହେଲେ ଖାଇବ। ବୁଲା। ଭାତ ହେଲେ ଖାଇବ ବୋଲୁଛ। ସଖା, ହେତିଲାଗି କହେସନ୍, ଯେ ପଥର ମାରିଥିସି ରେ ବାବୁ, ତାର୍ ଲାଗି ଢେଲଟେ ଥିସି। ବସ୍, ବସ୍। ଆମେ ଖାଲନେ କୁଡ଼ି, ସେମାନେ ସେ ଖାଲେ। କାଣା ପଚରାମା ଆମେ ଜାନିଛ? ତାକର ଏସିନ୍ ହିସାବ ବିଗଡ଼ାମା। ହଁ। ଏଁ? ହଁ। ହେ କହ କହ ମୋର ରାଧା ମାଇ, ମୋର ପ୍ରଶ୍ନର ଉତ୍ତର। ସଖା, ଆରେ କହ କହ ରାଧା ମାଇ, ମୋର ପ୍ରଶ୍ନର ଉତ୍ତର। ଯେଉଁ ପଦ୍ମେ ଜନ୍ମ ତୁମର ହୋଇଥିଲା ଗୋ ତହିତ, ଯେଉଁ ପଦ୍ମେ ଜନ୍ମ ତୁମର ହୋଇଥିଲା ଗୋ ତହିତ। ଆରେ ପଚାରୁଛି କହିଦେବ ତାର ସବୁ ଗୋ ବୃତ୍ତାନ୍ତ। ବାବୁରେ, କେଉଁ ପରି ରଙ୍ଗ ତାର ତହିଁ ଦିଶୁ ଗୋ ଥିଲା ତ? କେଉଁ ପରି ବର୍ଣ୍ଣ ତାର ଦହି ଦିଶୁ ଗୋ ଥିଲା ତ? କେତେ ଗୋଟି କର ଲାଗିଥିଲା ସେହି ପଦ୍ମେ ତ? ଆଉ କେତେ ଗୋଟି କଢ଼ ଥିଲା ସେହି ପଦ୍ମରେ ଗୋ ମିତ? ତ ସଖା, କେତେଟା କଢ଼ ଥିଲା, କେତେଟା ଫୁଲ ଥିଲା ସେଇ ପଦ୍ମରେ ବାବୁରେ, ଆଁ? ଆରେ କେତେ ନାଡ଼ି ଲମ୍ବା ଥିଲା, କେତେ କଣ୍ଟା ଗୋ ଥିଲା ତ। ଆରେ କେତେ ତାଲ ପାଣି ଥିଲା, କେତେ ହ୍ରଦ ଗୋ ଥିଲା ତ। ଆରେ କେଉଁ ପରି ବର୍ଣ୍ଣ ମାଇ କହି ଦିଶୁ ଗୋ ଥିଲା ତ। ଆରେ ଚନ୍ଦ୍ରକଳା ନାମ ତୁମ କେଉଁ ଦେଇ ଗୋ ଥିଲା ତ। କେଉଁ ଦିନ ଠାରୁ ରେ ବାବୁ ସେ ଚନ୍ଦ୍ରମୁଖୀ ବୋଲି ନାଁ ପାଇଥିଲେ, ଚନ୍ଦ୍ରମୁଖୀ ରାଧା ବୋଲି କହେସନ୍ ରେ ବାବୁ, ସେଇ କଥା ପ୍ରମାଣ ଦେବେ। ହାଁ? ଆରେ କହିଦେବା ଏ ସଭାରେ ଶୁଣୁଥିବେ ଆଜ୍ଞାମାନେ। ଆରେ କହିଦେବା ଏ ସଭାରେ ଶୁଣୁଥିବେ ଆଜ୍ଞାମାନେ। ଆରେ ପଦ୍ମର ପୁରାଣ ନମ୍ବର କହି ତ ଦେବ ଗୋ। ସଖା, ଯେନ୍ ପଦ୍ମରେ ରହିଥିଲେ ରେ ବାବୁ, ଯେନ୍ ପଦ୍ମରୁ ଜନ୍ମ ବଲସନ୍, ଯେନ୍ ପଦ୍ମରୁ ଜନ୍ମ ହୋଇଛନ୍, ସେ ପଦ୍ମ କେନ୍ତା ଦିଶୁଥିଲା, କେନ୍ତା ରଙ୍ଗ ଦିଶୁଥିଲା, କେନ୍ତା କଲର ଥିଲା, କେତେ ନାଡ଼ି ଥିଲା ଲମ୍ବା, କେତେ କଣ୍ଟା ଥିଲା ସେ ନାଡ଼ିରେ, ଆର୍ ସେଇ ପଦ୍ମ ଯେ ପାଖୁଡ଼ାରେ କେତେଟା ଫୁଲ ଥିଲା ଫୁଟି। ବାବୁରେ, ଗୁଟେ ଫୁଲ ପଦ୍ମ ଥିଲା କି ଆର୍ ଥିଲା? ହେଁ? ଫୁଲ ଥିଲା କି କୁଡ଼ ଥିଲା? ବାବୁରେ, କେତେ ପାଏନ୍ ଥିଲା? ବାବୁରେ, ସେଟା ବି କହିଦେବେ ପଚରା। ମାମୁଁ ଗୋ, ଆମର ସେ ଶିବା ବାବୁ ରାଧା କଳାରେ ମୁଗ୍ଧ ହେଇକରି କିଛି ଭାରତୀୟ ମୁଦ୍ରା ପ୍ରଦାନ କରିଛନ୍। ସେ ତମର ବାବୁ, ସେ ସାନ୍ଟା। ଭଗବାନ ତାଙ୍କୁ ବୁଦ୍ଧି, ବିଦ୍ୟା, ଜ୍ଞାନ, ଧ୍ୟାନ ପ୍ରାପ୍ତ କରନ୍ତୁ, ବୋଲ ଆନନ୍ଦ ଏକବାର। ହରି ବୋଲ। ସେଇ ଶିଶୁର ମନୋବାଞ୍ଛା ପୂର୍ଣ୍ଣ ହଉ, ବୋଲ ଆନନ୍ଦ ଏକବାର। ସବୁବେଲେ, ସବୁବେଲେ ଏନ୍ତା କଳା ପ୍ରତି ମନ ଲାଗିଥାଉ, ବୋଲ ଆନନ୍ଦ ଏକବାର। ହରି ବୋଲ। ଆର୍ ଗୁଟେ କାଣା ଜାନିଛ? ସେଇ ରାଧା ରାଣୀର ମନି ସବୁବେଲେ ତାକୁ ଲାଗିଥାଉ, ବୋଲ ଆନନ୍ଦ ଏକବାର। ହରି ବୋଲ। ବାବୁରେ, ଯେନ୍ଟା ପଚରେଛୁ ହେଟା କହିଦିଅ ବୋଲ, ନାଲେ ଉଠଗୋ ଖଟ ଖସର ବୋଲ, ପାନ୍ ଗଲା। ଯେନ୍ଟା ପଚରେଛୁ ହେଟା ଟିକେ କହିଦିଅ। ବୋଲ ଗୋ। ମତେ ତ ବ କରୁଛନ୍ ପିଲା। ତୁଇ କାଁ କାଁ କଲୁ ରେ ବୋ? କାଣା କରୁଛୁ? ହେସି ବୁଆ, ଦେଖ କାଁ ହେଲା କି? ଇ କଥା ତ ନାଇଁ ହେବାର ଥିଲା। ହଉ ହଉ, ଭୁଲଟେ ହେଇଗଲା। କାନ ଧରି ଦେବୁ ଟିକେ। ହଉ ହଉ, ସବୁ ହେଇଗଲା। ହେଇଗଲା। ଇ କଥା ତ ନାଇଁ ହେବାର ଥିଲା। ଏ ମୋର ସୁନା ପିଲା ଗୋ ଗେହ୍ଲା ପିଲା। ଇ ବୁଦ୍ଧି ତ କିଏ ଶିଖେଇ ଦେଲା? ଇ ଯେ ପରମ ବ୍ରହ୍ମ, ସାଇ ଦାରୁ ବ୍ରହ୍ମ। ନିଜେ, ନିଜେ। ଅଲେଖ ମହିମା ବଲବୁ। ମୁଇଁ ଶିଖେଇଛେଁ ବାବୁକେ। ହଏ ଗୋ, ତମେ ମଲା ଦିନେ ତକ ଆମେ କେଜେ ବଏଲର ଆନମୁ ଆର୍ ଖାଏମୁ। ହଏ, ହଏ, ହଏ। ବୁଝିଲ? ହଏ ଗୋ, ବୁଆ ଗୋ, କେତେ ତମେ ଏକା ପିଲାକେ ବିଗଡ଼ଉଛ। କାଣେ ବିଗଡ଼ାତି? ପିଲା ହେଲେ ଭୁଲି କରି ରହିପାରୁଛେ ଭଲ ଘରେ? ଇ କଥା ତ ନାଇଁ ହେବାର ଥିଲା, ଇ କଥା ତ ନାଇଁ ହେବାର ଥିଲା। ଏ ମୋର ସୁନା ପିଲା ଗୋ ଗେହ୍ଲା ପିଲା। ମାମୁଁ ଗୋ, ତମେ ତ ବଡ଼େ ଓଲିଆ ଯୁଗିଆଟା ଗୋ, ତମର ଦିହେଁ ତ ରକ୍ତ ବି ନାଇଁ ନ। କେନ୍ତା କରି ତମେ ବଞ୍ଚିଛ ଯେ ବଡ଼ କଥା। ବୋଲେ ଏଇ କଥା କହିଦେଲେ ତମେ ପଲାବ କେ? ସବୁ ବଲଦ ଅଛେ। ହଁ ଯେ, ଏଇ କଥା କହିଦେଲେ ପିଲା ସାଙ୍ଗେ ପଲାବ ତ? ହଁ। ଆଁ? ଭକୁଆ ଅଛୁ କେ ତୁଇ? କହ ତ, କହୁ ତ ପହଲେ। ହାୟ ବା, ତୁଇ ମୋର୍ ସାଙ୍ଗେ ପଲାବ କେ ତୁଇ ଟୁକେଲ? କହିଦେଲେ ଫେରି ଢୁକବା ଭିତରକେ। ଆଁ? ମୁଇଁ ଥିଲେ ହୁସିଆର ହଁ। କହିଦେଲେ। କହ ତାହେଲେ ତ, କହ ତ। କହିଦେଲେ ଭିତରକେ। ଯଦି ଆମର ମନକେ ଯିବା ବୋଲେ। କବାଟ କେରେ ଦିଅ ଟିକେ। ଜଗବନ୍ଧୁ ଜଗତପତି, ବଡ଼ା ଜଞ୍ଜାଲେ ପକାଲ ଯୁଗଲ ମୂରତି। ନାଇଁ ଜାନିଥାଇ କେଁ? କେନ୍ତା ଲାଗ୍ସି ଯେ? ଜଗବନ୍ଧୁ ଜଗତପତି, ଜଗତପତି ଗୋ। ବଡ଼ା ଜଞ୍ଜାଲେ ପକାଲ ଯୁଗଲ ମୂରତି ଗୋ। ବଡ଼ା ଜଞ୍ଜାଲେ ପକାଲ ଯୁଗଲ ମୂରତି ମା। ଜଗବନ୍ଧୁ ଜଗତପତି, ଜଗତପତି ଗୋ। ବାବୁ ଗୋ। ବାବା। ଆରେ ସାତ ତାଳ ରକ୍ତ ପଦ୍ମରେ କଣ୍ଟା ବେଢ଼ି ଥିଲା ନାଡ଼ିରେ ଗୋ, କଣ୍ଟା ବେଢ଼ି ଥିଲା ନାଡ଼ିରେ। ସାତ ତାଳ ରକ୍ତ ପଦ୍ମରେ କଣ୍ଟା ବେଢ଼ି ଥିଲା ନାଡ଼ିରେ ଗୋ, କଣ୍ଟା ବେଢ଼ି ଥିଲା ନାଡ଼ିରେ। ତିନି ଗୋଟି କଢ଼ି ଗୋ ତହିଁ ଥିଲା ଯୋଡ଼ି, ତିନି ଗୋଟି କଢ଼ି ଗୋ ତହିଁ ଥିଲା ଯୋଡ଼ି। ମାମୁଁ ଗୋ। ସେଇ ରକ୍ତ ପଦ୍ମରେ ତିନିଟା କଢ଼ି ବି ଲାଗିଥିଲା ଗୋ ମାମୁଁ। ଲାଗିଥିଲା, କାଁ କାଁ ବୋଲିକରି ନା ଥିଲା। ଆରେ ସତ ରଜ ତମ ଗୁଣ ହେଲାଟି ଗୋ। ଜଗବନ୍ଧୁ ଜଗତପତି, ଜଗତପତି ଗୋ। ବାବୁ ଗୋ, ଆରେ 4 କୋଟି 9 ଲକ୍ଷରେ କଣ୍ଟା ଲାଗିଥିଲା ତହିଁରେ ଗୋ, କଣ୍ଟା ଲାଗିଥିଲା ତହିଁରେ। 4 କୋଟି 9 ଲକ୍ଷରେ କଣ୍ଟା ଲାଗିଥିଲା ତହିଁରେ ଗୋ, କଣ୍ଟା ଲାଗିଥିଲା ତହିଁରେ। ଦେଖି ମୌନ ବ୍ରତ ଉଷା ଉପଗ୍ରତ, ଦେଖି ମୌନ ବ୍ରତ ଗୋ ଉଷା ଉପଗ୍ରତ। ଆଚ୍ଛା, ଆଚ୍ଛା। ଚନ୍ଦ୍ରମାଙ୍କଠାରେ କଲେ ବିନତି ଗୋ। ଜଗବନ୍ଧୁ ଜଗତପତି, ଜଗତପତି, ଜଗତପତି ଗୋ। ଚିହ୍ନୁଛେ ରେ, ଚିହ୍ନୁଛେ, ଚିହ୍ନୁଛେ ପିଲା। ଚିହ୍ନୁଛେ। ଚନ୍ଦ୍ରଙ୍କ ଯେ 16 କଳା, ତେଣୁ ତା ସୁବୁଦ୍ଧି ହୋଇଲା। ଆର୍ ଚନ୍ଦ୍ରର ଯେ 16 କଳା, ତେଣୁ ତା ସୁବୁଦ୍ଧି ହୋଇଲା। ଆଗୋ, ଶୁଣୁଛ କି ନାଇଁ? ଶିବାମ ଅଙ୍ଗରେ ଗୋ କଳା ଲାଗିବାରୁ, ଶିବାମ ଅଙ୍ଗରେ ଗୋ କଳା ଲାଗିବାରୁ, ଆରେ ଚନ୍ଦ୍ରମୁଖୀ ରାଧା ନାମ ହେଲାଟି ଗୋ। ଜଗତପତି, ଜଗତପତି, ଜଗତପତି ଗୋ। ଶୁନୁଛ କି ନାଇଁ ଶୁନବା? ଶୁନୁଛେ ଗୋ, ଶୁନୁଛେ। ତମେ ବି ଇ ପିଲାର ଏନ୍ତା ବେଡ଼ା ହେଇଯାଉଛ। ନାଇଁ, ମୁଇଁ ଶୁନୁଛେ। ଏଁ? ମୁଇଁ ଶୁନୁଛେ ଗୋ। ଆରେ ହରି ପ୍ରେମ ରସାମୃତରେ ଭକ୍ତ ମହୋଦଧି ଶାସ୍ତ୍ରରେ ଗୋ, ଭକ୍ତ ମହୋଦଧି ଶାସ୍ତ୍ରରେ। ହରି ପ୍ରେମ ରସାମୃତରେ ଭକ୍ତ ମହୋଦଧି ଶାସ୍ତ୍ରରେ ଗୋ, ଭକ୍ତ ମହୋଦଧି ଶାସ୍ତ୍ରରେ। ହେ ସୁଜ୍ଞାନୀ ନରେ ଗୋ ଦେଖ ଯାଇ ତରେ, ହେ ସୁଜ୍ଞାନୀ ନରେ ଗୋ ଦେଖ ଯାଇ ତରେ। ଆରେ ମୂର୍ଖ ଜୟଦେବ କରେ ବିନତି ଗୋ। ଜଗବନ୍ଧୁ ଜଗତପତି, ଜଗତପତି, ଜଗତପତି ଗୋ। ନନିଲୋ, ଏନ୍ତା ଲେପଟ ମନା କାଇଁ ଇଟା? ତମେ ଯେ ମୋର୍ ମଉସା ପୁଅ ବଲସ। ଏଁ? ଆମର ନିଜର ଭଞ୍ଜା ହେଲେ ଏନ୍ତା ଗୁଲଗୁଲା କରତେ? ସଖା, ଏନ୍ତା କିଚକିଚା କଥା ମାନେ କହତେ? ଆମକେ ନାଇଁ ଜାନି କେନ୍ତା ଲୋକ୍ ବୋଲିକରି। ଆମେ ତ ତମର ଭଞ୍ଜା ଗୋ, କଲା ଭମର। ଇଟା ସେ କଲିଆ ଭମର, ନାଇଁ ଜାନବା। ସଖା, ପଚରିଥିନା ଦିନା କହିଲି। ହେଲା, ହେଲା। ଦେଖ, ନିଜର କାଁ ହେଲା? ଏନ୍ତା ନିଆ ରେ। ତମେ ପାସ୍କେ ନି ଆସ ବୋଲୁଛେଁ। ଆଚ୍ଛା। ହେନ୍ତା ହେବାର କଥା, ସଖା। ହଁ। ହେ ତୁଇ ଫିରି ଯା ନନ୍ଦର ବେଟା ଲୋ। ହେ ମାରୁଥିସୁ କହର। ହେ ଆମେ କଲା ଭମର, ବାରୁଥିସୁ କହର, ଉଡ଼ି ବୁଲି ବୁଲି ଡାଲ ଡାଲ। क्या बात रे, क्या बात रे। ଆମକେ ସୁନ୍ଦରୀ ସୁନ୍ଦରୀ ଫୁଲ ଭଲା, ଏ ରସେ ବାସ ଭରା ଫୁଲ ଭଲା। ସଖା, ହେ ଆମେ କଲା ଭମର, ଉଡ଼ି ବୁଲୁଥିସୁ ଡାଲ ଡାଲ। କାଁ ହଉଛ? ହେ ଆମେ କଲା ଭମର, ଉଡ଼ି ବୁଲୁଥିସୁ ଡାଲ ଡାଲ। ହେ ଆମେ କଲା ଭମର, ଉଡ଼ି ବୁଲୁଥିସୁ ଡାଲ ଡାଲ। ଟିଗିଡ଼ା, ଟିଗିଡ଼ା, ଆମକେ ସୁନ୍ଦରୀ ସୁନ୍ଦରୀ ଫୁଲ ବଲ। ହେ ରସ ବାସ ଭରା ଫୁଲ ବଲ। ସୁନ୍ଦରୀ ସୁନ୍ଦରୀ ଫୁଲ ଭଲ, ହେ ରସ ବାସ ଭରା ଫୁଲ ଭଲ। ଏନ୍ତା ପ୍ରକୃତି ଆମର ରେ ବାବୁ। ସଖା, ଆମେ ଏନ୍ତାଟା ହେତିର୍ ଲାଗି ତମକେ ଆଇଛୁ। ଆମେ ସଖା, ତମେ ନାଇଁ କହିଦିଅ ତ, ହେତିର୍ ଲାଗି କହିଦେଲୁ। ଆଗ ଖୁଲି ଦିଅ ତମରଟା। କାଣା ଖୁଲମୁ ଗୋ? କବାଟ। ତମେ ଆମର ଚିହ୍ନାର କି କବାଟ। କି ଲୁକ କି ବାକ କି କାଣା ଯେ? ହେଁ? ତମେ ଆମର ଚିହ୍ନାର କି ଜନାର କି ଲୋକ? ତମର ଭଞ୍ଜା। ଆଇନୁ ତମର ଭଞ୍ଜା ବର, ଝରକା ଖୁଲ। ପଲ ହିଆଡ଼େ। ସଖା, ଗୁଲା ଗୁଲାପି ତୋର ଗୁଡ଼ା ଗାଲ, କଲା କଲା ତୋର ଆଖିର କାଜଲ। ଗୁଲା ଗୁଲାପି ତୋର ଗୁଡ଼ା ଗାଲ, କଲା କଲା ଗୋ ଆଖିର କାଜଲ। ତମେ କେତେ ଦିଶୁଛ ସତେ ଝଲମଲ ଗୋ, ଟିକେ ଦେଖ ଢୋଲେ ଗୋ, ତମେ ନାଇଁ ଚିହ୍ନୁଛ। କେତେ ବେଲୁ ଆଇଛୁ ତୁମର ଭଞ୍ଜା ବର, ଭଞ୍ଜା ବର, ଭଞ୍ଜା ବର। ଇଆଡ଼େ ଦେଖ, ଆଇଲେ ତୁମର ଲଭର ବର, ଝରକା ଖୁଲ, ଝରକା ଖୁଲ, ଆଇଲେ ତୋ ଲଭର ବର, ଝରକା ଖୁଲ। ଆଇଲେ ତୋ ଲଭର ବର, ଝରକା ଖୁଲ, ଝରକା ଖୁଲ, ଆଇଲେ ତୋ ଲଭର ବର, ଝରକା ଖୁଲ। ଆର୍ କାଣା ହେଇଛେ ଜାନିଛ? ଲକ୍ଷେ ଦିବାନା ତୁମର ପଛେ ପଡ଼ିଛନ୍, ହେଲେ ମୋର ଲେଖେଟା କାହିଁ ପାଏବୁ? ରାନୀ ରହି ଜାଲୋ ସୁଖେ ରହେବୁ, ତୁହି ସୁଖେ ରହେବୁ ଗୋ ରହେବୁ। ଏ ଲକ୍ଷେ ଦିବାନା ତୁମର ପଛେ ପଡ଼ିଛନ୍, ହେଲେ ମୋର ଲେଖେଟା କାହିଁ ପାଏବୁ? ରାନୀ ହେଇ, ରାନୀ ହେଇ, ରାନୀ ହେଇ, ରାନୀ ହେଇ, ରାନୀ ହେଇ ରହି ଜାଗୋ ସୁଖେ ରହେବୁ, ତମେ ସୁଖେ ରହେବୁ ଗୋ ରହେବୁ। କେତେ ମହକି ଯାଉଛ, କେତେ ଉଛଲି ଯାଉଛ, କେତେ ମହକି ଯାଉଛ, କେତେ ମହକି ଯାଉଛ। ଏ ଆଙ୍କେ ଦେଖି କେତେ ହେସ ମଲ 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 ଝଲ ମଲ। ହା ଗୋପପୁରର ଆଇନୁ ତୁମର ଭଞ୍ଜା ବର। ହେ ଗୋପପୁରର ଆଇନୁ ତୁମର ଭଞ୍ଜା ବର। ଖୁଲ ଆଇନୁ ଗୋ ଆଇନୁ ତୁମର ଲଭର ବର। ସଖା, ସେ ମନୋଜ ବାବୁ କୃଷ୍ଣ ପାଟରେ ମନମୁଗ୍ଧ ହେଇକରି 20 ଟଙ୍କା ଦେଇଛନ୍। ଭଗବାନ ତାକେ କୋଟିଏ ସମ୍ପତ୍ତି ଦଉ, ଆନନ୍ଦେ ଗେବା। ଆର୍ ପାରେ ବିଦ୍ୟା ବୁଦ୍ଧି ଦଉ, ବଡ଼ ଆନନ୍ଦେ ଗେବା। ଆର୍ ପାରେ ସଖା, ଆର୍ ଗୁଟେ କଥା ରେ ବାବୁ, ଆମର ମାଇ ତ ବୁଟା ନାଇଁ ଖୁଲୁଛନ୍। ହେଁ? ଓ ମୋର୍ ରାଧା ମାଇ ଗୋ, କହିଦେବୁ ଖୁଲି କରି। ବାଲି ଘରରେ ବିବାହ ଗୋ, ଏ କଥା ଦେଇ ବୁଝାଇ ମୋର୍ ମାଇ, ଇ କଥା ଦେଇ ବୁଝାଇ। କହ କହ ମା ରାଧିକା ମାଇ, କଥାକେ ଦେଇ ବୁଝାଇ। ବାଲି ଘର କାଲ ବିଭା କଥା ଗୋ, ମୁଁ ଆଗେ ଦିଅ ବୁଝାଇ ମୋର୍ ମାଇ, ମୁଁ ଆଗେ ଦିଅ ବୁଝାଇ। ସଖା, ଆର୍ କାଣା ହେଇଥିଲା ରେ ବାବୁ? ଆଁ? ବାଲି ଘରରେ ବିଭା ହୋଇଲ, ତମେ ହେଇଥିଲ ରାଣୀ। ମୁଇଁ ହେଇଥିଲି ତୁମର ରଜା, ବିଭା କଲେ କିଏ ଜାନି, ମୋର ଧନ ଗୋ, ବିଭା କଲେ କିଏ ଜାନି। ତମ ଆଡ଼ୁ କେତେ ଆସିଥିଲେ ବରାତି, ତମ ଆଡ଼ୁ କେତେ ଜଣ, ଆମ ଆଡ଼ୁ କେତେ ଗଲେ ବରାତି, ତମ ଆଡ଼ୁ କେତେ ଜଣ। କିଏ ମତେ ଶଳା ବିଧା ମାଇଲା, ଏ କଥା ଦିଅ ପ୍ରମାଣ, ମୋର ଧନ, ଏ କଥା ଦିଅ ପ୍ରମାଣ। ଆର୍ ଗୁଟେ କଥା ରେ ବାବୁ, କାଣା ହେଇଥିଲା? ଭୁଜିରେ ଖାଇ କି ଦ୍ରବ୍ୟ ତମେ ଭୁଜି ପରଲ, କି ବୁଝି ଦେଲ ତମେ? କି ଦ୍ରବ୍ୟରେ ତମେ ଭୁଜି ଦେଲ ଗୋ, ଖାଇବା ଦ୍ରବ୍ୟ ତମେ? କି କି ସବଜି ରାନ୍ଧିଥିଲ ଗୋ, କହିଦେବ ତ ବହନେ, ମୋର ଧନ ଗୋ, କହିଦେବ ତ ବହନେ। କି ଚାଉଳରେ ବନ୍ଧା କରିଲେ ଗୋ, କହିଦେବ ତ ବୁଝେଇ, ମୋର ଧନ ଗୋ, ଶୁଣିବେ ପଣ୍ଡିତ ଭାଇ, ମୋର ଧନ ଗୋ, ଶୁଣିବେ ପଣ୍ଡିତ ଭାଇ। ବାବୁରେ, ସେମାନେ ବାବୁ, ବାଲ୍ୟ କାଳରେ ଆମେ ଯେତେବେଳେ ବିବାହ ହେଇଥିଲେ ରେ ବାବୁ, ବାଲ୍ୟ କାଲେ ମତେ ରଜା ପିଲା କରିଥିଲେ, ସେମାନେ କନ୍ୟାହାରୀ ହେଇଥିଲେ। ଆର୍ ବିବାହ ହେଇଥିଲେ ରେ ବାବୁ, କିଏ ଆସିକରି ବିବାହ କରିଥିଲେ? ହେଁ? ହେଟା ମୁଇଁ ଜାନମି? ଚମକି ପଡୁଛୁ ତୁଇ। ମୁଇଁ ଜାନମି ହେଟା? ନାଇଁ ଜାନୁ? ତ ସଖା, କିଏ ଆସିକରି ବିବାହ କରିଥିଲେ? ଆମର ଆଡୁ କେତେ ଜଣ ଥିଲେ, ଆର୍ ତାଙ୍କର ଆଡୁ କେତେ ଜଣ ଥିଲେ। ସେ ବିବାହରେ ସେ କାଣା ବନ୍ଧାପନା କରିଥିଲେ? କେନ୍ ଚଉଲ? କାଁ ଧାନର ଚଉଲ? ହେଁ? କାଁ ଧାନର ଚଉଲକେ ବନ୍ଧାପନା କରିଥିଲେ ବାବୁ? ଆର୍ କାଣା ଜାନିଛ? କାଣା ବିଲା? ହେଁ? କିଏ ମତେ ଶଳା ବିଧା ମାରିଥିଲା? ତ ମତେ ବିବାହ ହୋଇଥିଲେ। କାଁ ହେଲା ଯେ ଚନ୍ଦ୍ର ମାମୁର ସାଙ୍ଗେ ଗଲି? ମାଂସ ମଟନ ହେଇଥିଲା କି ଚିକେନ ହେଟା? ହେଟା ବି କହେବେ। ଆଜି ଝଗଡ଼ା ଛାଡ଼ି ଯିବା। କି ମାଛ ହେଇଥିଲା କାଁ ବୋଲଛେ? ସଖା, ଆସିକରି ଗାଇଦେଲେ ନାଇଁ ହେଇପାରେ। ତାର କଥା ପ୍ରମାଣ ଦେବେ। ଯେତେବେଲେ ମତେ ବିବାହ ହୋଇଥିଲେ, ମତେ ଛାଡ଼ିକରି କାଁ ହେଲା ଯେ ଅଲଗା ନିକେ ଗଲେ? ହେଁ? ସଖା, ସେମାନେ ସତୀ କି ନାଇଁ ସେ? ଅସତୀ ନାଇଁ ସେ? ହେଟା ବି ପଚରାମା। ମତେ ଛାଡ଼ିକରି ଯଦି ବି ଅଲଗା ନିକେ ବିହା ହେଇଯାଇଛନ୍, ମତେ କାଣା ଭଲ୍ ନାଇଁ ପାଇଥାଇ? ମତେ କାଣା ଛୁଆଦିନେ ବିହା ନାଇଁ ହେଇଥାଇ? ବିହା କେତେ ଲୋକ କରିଥିଲେ, ସାକ୍ଷୀ ଅଛନ୍ କି ନାଇଁ? ଯଦର ବି ଖୁଜମି ସଖା, ସାକ୍ଷୀ ବାହାରିବେ କି ନାଇଁ? ଯଦର ବି ଇଗାନେ ବିହା ହେଇଥିବେ, ଇଗାନେ ସାକ୍ଷୀ ବାହାରିବେ କି ନାଇଁ? ବାହାରିବେ ସାକ୍ଷୀ। ବାଦ ସାକ୍ଷୀ ବାହାରିବେ। ତ ସାକ୍ଷୀ ବାହାରିଲେ ଅସତୀ କି ନାଇଁ ସେ? ଯଦି ବି ବିହା ହେଇକରି ଅଲଗା ମନୁଷ୍ୟ ସାଙ୍ଗେ ଯଦି ଯାଇଛନ୍, ବିହା ହେଇଛନ୍ ଦୁବାରା ବୋଲେ। କାଁ କରବେ ରେ ପିଲା? ହେଟା ବି ପଚରାମି। ଯେତେ ସୁନ୍ଦରୀକେ ସେତେ ଗନ୍ଧରୀ ବୋଲସନ୍। ସତ୍ କଥା। ଚେହେରା ଥିଲେ କାଁ କରବୁ? ଚେହେରାକେ ତାର ଚରିତ୍ର ଖରାପ। ହେଁ? ନା କେ ସୁନ୍ଦରୀ ଦିଶୁଛେ ହୋ। ସୁନ୍ଦରୀ, ସୁନ୍ଦରୀ, ସୁନ୍ଦରୀ ବୋଲିକିରି ବାବୁ, ପଛେ ନାଇଁ ଯିବୁ କିନ୍ଦ୍ରି, ପଛେ ତୁଇ ପଡ଼ିଯିବୁ ବହୁତ ବିପଦ ନେ। ଆଚ୍ଛା, ଇ କଥା ପ୍ରମାଣ ଦିଅ। ଆମର ଦର୍ଶକ ବନ୍ଧୁ, ଆମର ସାଧୁଜନ ଯେତେ ଅଛନ୍, ଆମର ମା, ମାଉସୀ, ଯେତେ ମୋର ନାନୀ, ବୁହେନ, ଯେତେ ମୋର ଭାଇ, ଛୋଟ ଭାଇ, ଛୋଟ ବୁହେନ, ଯେତେ ଅଛନ୍, ସବେ ଶୁନବେ। ଏକ୍ଚୁଆଲି ତମେ ସତୀ କି ନାଇଁ ସେ, କି ନି? ହେଁ? ତମେ ତ ବିହା ହେଇଥିଲ, କାଁ ହେଲା ଯେ ତମର ଅଲଗା ମନୁଷ୍ୟ ସାଙ୍ଗେ ଗଲ? ସାକ୍ଷୀ ପାଇମି କି ନାଇଁ? ସଖା, ସାକ୍ଷୀ ପାଇମି? ତ ଇ ଗାଁ ଲୋକେ କେତେ ଲୋକେ କାଲକେ ସକାଲ ପନ୍ ପନ୍ ମିଟିଂ ବସାମି। ଆର୍ ରାଧା ତ ମତେ ବିହା ହେଇଥିଲା ଛୁଆ ଦିନେ ବାରି ଘରନେ। ତମେ ଜାନିଛ, ଭୁଜି ଖାଇଛ, କାଁ କାଣା ଖାଇଛନ୍ ଯେ ଏଇ ଗାଁ ଲୋକ ଜାନିଥିବେ। ଜାନିଛ କି ନାଇଁ? ମାଛ ଶସ୍ତା। ତ ଆଜି ମିଟିଂ ବସାମି ଆରୁ ଇଥିରେ ଫଇସଲା କରମି ରେ ବାବୁ ମୁଟ୍ଟୁ। ଆଜି ଆସିକରି କେନ୍ତା ଲାଗୁଛେ ମୁଟ୍ଟୁ? ତମେ ନୂଆ ଲୋକଟା ବୋଲି ପଚରେଇ ଦେଲ। ଇନେ ନୂଆ ଜୁହ୍ନା କିଛି ନି ନ, ଯିଏ ଆସଲେ ଖାଇସନ୍। ଯିଏ ସଖା, ଭୁଜିକେ ନୂଆ ଜୁହ୍ନା କାଣା ସଖା? ସର ଲପଲା ବାଲେ ହେବା। ହେ ଛୁତା ସରେ ଭୁସୁ ଆର୍ ପଲାବୁ। ନୂଆ ଲୋକଟେ ବୋଲି ପଚରେଇ ଦେନୁ ଯେ ତମେ ଯାହା ପାରି ତାହା ପଚରାବ କେ? ଆମେ କାଣା ଅନ୍ୟ କଥା ପଚରାନୁ, ନ୍ୟାୟ କଥା ପଚରାଇଛୁ। ହଁ। କାଁ ବୋଲଛ ସଖା? ହଁ। ଯାହା ବି କହିଛୁ, ସେଟା ଘଟିଛେ। ସେଇ କଥା ଏକା ପଚରାଉଛୁ। ହଁ। କେନେ ହେଲା କଥା ପଚରାଇଛୁ, ମାଲି ହେଲା କଥା ପଚରାଇଛୁ। ବେଶ, ବେଶ। ହଏ, ହଏ। ଆରେ ପିମ୍ପୁଡ଼ି କହୁଛି ମେରୁଗିରିକୁ। ଗୁଡ଼, ଯେତେ ଖାଲ ଗୁଡ଼ୁଛ ଗୁଡ଼, ହେନେ ପଡ଼ବ। ବୋହି ନେଇ ଯିବ ଅନ୍ୟ ସ୍ଥାନକୁ। ପଡ଼ିଲେ ପଥର ହେବୁ ଧୂଳି ଗୁଣ୍ଡ, ଖସିଲେ ପଥର ହେବୁ ଧୂଳି ଗୁଣ୍ଡ, ନାହିଁ ତୋର ଟିକେ ଜ୍ଞାନ ରେ ମାଙ୍କଡ଼, ମିଛାତି କରୁଛୁ ଟାନ। ହେତିର୍ ଲାଗି ରେ ବାବୁ କାଁ ବଲସନ୍ ଜାନିଛ? ଏ ବାବୁ, କଥାତି ଅଛେ। ତୀରକୁ ନ ଯିବେ ପରତେ, ପିଟିବୁ ଛେଇବା ପର୍ଯ୍ୟନ୍ତେ। ଯଦି କରିବା ପାଇଁ କାଇଁ, ଆଦରି ଦେବୁ ସୁକା ଭୁଇଁ। ଯଦି କରିବା ଉକୁର ବୁକୁର ଲଗେଇ ଦେବୁ 12-13 ପଟ ଦଶରା ମାସର କୁକୁର ଭାଇ। ଆର୍ ଗୁଟେ କଥା। ଉଲି ଦେବେ। ହେତିର୍ ଲାଗି ସୁନର ପିଠା ଫୁଲକା ପିଠା ବଲସନ୍। ହଁ। ସୁନର ପିଠା ଫୁଲକା ପିଠା। ହେଁ? ଆର୍ ଭାତ ଖାଇଲେ ପେଟ ପୁସି ବଲସନ୍। ହଁ। ହେଁ? ହେ ଭାତ ଖାଇଲେ ବାତ ହେସି, ପିଠା ଖାଇଲେ ମରସନ୍। ଲାଖ ଉଧାର କରି କରି ସେ ପାଉଚ୍ ଫାଉଚ୍ ଟିକେ ଟିକେ ମାରଲେ କେତେ ଦିନ ବଞ୍ଚୁଛ? ଆଚ୍ଛା। ତମେ ତ କହେଲ ସଖା। ହଁ। ମଦ ପିଇଲା ପରେ ମରସନ୍ ବେଶୀ ଦିନ ବାଞ୍ଚସନ୍। କଲି ଯୁଗର ମହିମା କାହାର କଥା ବୋଲି କହେମା। ଗୁଟେ ଜୁଡ଼େ ମଗେଇ ଦେ ଯେ ମାରମା ଗୋ। ହଏ ଗୋ, ପିଲା ଯେନ୍ଟା ପଚରେଛନ୍ ମୁଇଁ କହି ଦଉଛେ। ଇହାଦେ ଯିବାର କଥା। ହେଲା। ଆଗୋ, ଡରେଇ ଦଉଛ କେଁ? ମୋର୍ ସଖାକେ ଏକଲା ଦେଖିକି ଡରେଇ ଦଉଛ, ଇଆଡ଼େ ଅଛେ, ଶୁଣ୍। ତମକେ ବି କହୁଛୁ, ତମେ ଯିବ ଇହାଦେ, ହେଲା। ହେଟା ନାଇଁ ଚଲେ। ନାଇଁ ଚଲେ। ଆଜି ଆସିଛୁ ଯେହେତୁ, ତମେ ନାଇଁ ବଏଲେ ଗଲେ ହେ ଦହି ମଣ୍ଡିକେ ଫଟେଇ ଫୁଟା ଦେମୁ। ହେ ଖପରା ଟିକେ ହେଲେ ଦିଅ ଯେ ଚାଟୁଁ ଆର୍ ପଲାମୁ ଗୋ। ନାହେଲେ ତ ଭୁସଲିଲା ତମର ଆଜି ମଠିଆ। ଆରେ ଝଜର ଝଲିଆ ଚୁଲ ଦିଶା ଝଲମଲ ଗୋ ନାଗର, ନାଗର, ମୋର ନାଗର। ବାବୁ। ହେ ଆମର ବିହାର କଥା ହେତେ ଦେଲେ ଲାଗୁଛେ ପାଗଲ ଗୋ ନାଗର, ନାଗର, ମୋର ନାଗର। ବାବୁରେ। ମୋର ବାପ ଧନରେ, ମୋର ଶ୍ୟାମ ଘନ ଗୋ, ଫିରି ଜନ ମୁରଲୀଧର। ମୋର ବାପ ଧନରେ, ମୋର ଶ୍ୟାମ ଘନ ଗୋ, ଆରେ ଫିରି ଜନ ମୁରଲୀଧର। ବାବୁ ଗୋ। ମାଇଁ ଗୋ। ଦିନେ କାଣା ହେଇଥିଲା ଜାନିଛ କେଁ? କାଣା ହେଇଥିଲା ଗୋ? ଆର୍ ଅଷ୍ଟ ସଖୀ ସଙ୍ଗେ ଧରି ପିଲାରେ ଯମୁନାକେ ଗଲୁ ଖେଲି। ଆରେ ସୁବର୍ଣ୍ଣ କଣ୍ଡାଇ ଧରି ପିଲାରେ ବିବାହ କଲୁ ସର୍ବବାଲି। ମାମୁଁ ଗୋ, ତମେ ତ ବୁଢ଼ା ସୁନା ହେଲନ, ସବୁ ଜାନବାର କଥା। ହେ ପିଲା ପଚରାଲେ ତମେ ବି ପଚରେଇ ଲାଗୁଛ। ବୁଢ଼ା ବୁଢ଼ା ବଏଲ ନ ତମେ, ବୁଢ଼ା ବଲଦକେ ଯଦି ମୋହଲ ପୁରା ପକେଇ ଦେଇଛୁ, ଟୁଣ ବୁଝବା ଯାର ଘିଚାତି ନି ନ। ହେ ମାମୁ ଗୋ, ସେ ସମୟା ଥି କାଣା ହେଇଛେ ଜାନିଛ କେ? ଆରେ କୁଞ୍ଜ ବନରୁ ଆସିଲ ତମେ ଧୀର ଧୀର ଗୋ ନାଗର, ନାଗର ମୋର ନାଗର। ଆରେ କୁଞ୍ଜ ବନରୁ ଆସିଲ ତମେ ଧୀର ଧୀର ଗୋ ନାଗର, ନାଗର ମୋର ନାଗର। ଶ୍ୟାମ ଘନରେ ମୋର ବାପ ଧନ ଗୋ, ଆରେ ଫିରି ଯାଅନ ମୁରଲୀଧର। ମୋର ଶ୍ୟାମ ଘନରେ ମୋର ବାପ ଧନ ଗୋ, ଫିରି ଯାଅନ ମୁରଲୀଧର। ବାବୁ ଗୋ। ମାଇଁ ଗୋ। ମୁଇଁ ଯେତେବେଲେ ଅଷ୍ଟ ସଖୀ ଧରି କରି ସେଇ ଯମୁନା କୂଳରେ ଖେଲୁଥିନି ଗୋ ବାବୁ। ନାଇଁ କାନ୍ଦ ରେ ବାବୁ, ନାଇଁ କାନ୍ଦ। ସେ ସମିଆ ଥି ତମେ କାଁ କରିଛ? କାଣା କରିଛେଁ? କୁଞ୍ଜ ବନରୁ ଢଳି ଢଳି କରି ଆଇଲ ଗୋ ପିଲା। କାଁ ବୋଲଛୁ? ଆରେ ଆମର ବାଲି ଘରକେ ଭାଙ୍ଗି ଦେଲ। ହେଟା ମୁଇଁ ନାଇଁ, ହେ ବାବୁ, ହେ ବାବୁ। ହେ ବାବୁ ଆସଲା ତମର ବାଲି ଘରକେ ଭାଙ୍ଗି। ତମେ ଛୁଚା ଆସିନା ବ୍ୟର୍ଥରେ ମତେ ନିନ୍ଦା ଦଉଛ। ବାବୁ ଗୋ। ମାଇଁ ଗୋ। ଯେତେ ବେଲେ ଆମର ବାଲି ଘର ତମେ ଭାଙ୍ଗି ଦେଇଥିଲ। କେନ୍ତା ହେଲା? ଆମେ ରାଗ ହେଇକରି ତମର ଦୁଇ ହାତକେ ବାନ୍ଧି ଦେଇଥିନୁ ଗୋ। ମତେ ତମେ ବାନ୍ଧି ଦେଲ। କେନ୍ତା ସେ? ଭଲ କାମଟେ କଲ। ବୋଲେ ଛାଡ଼ି ଦେ ତୁ। କେଡ଼େ ଟି କେଡ଼େ ଭଲ କାମଟେ କଲ। ଉତ୍ପତ୍ତିଆ ପିଲାମାନଙ୍କୁ ନେଇ ବାନ୍ଧୁ, ଛାଡ଼ି ଦେ ତୁ କା। ଆଚ୍ଛା। ବାବୁ ଗୋ। ମାଇଁ ଗୋ। ଏ ଆମର ବାଲି ଘର ଭାଙ୍ଗି ଦେଲ। ପିଲାରେ ବାନ୍ଧିନୁ ହସ୍ତକେ ତୋର। ଆମର ବାଲି ଘର ଭାଙ୍ଗି ଦେଲ। ପିଲାରେ ବାନ୍ଧିଲୁ ହସ୍ତକେ ତୋର। ଆରେ ତହୁଁ ନାରଦ ଆସିଲେ। ବାବୁ ଗୋ ତମର ଆମର ବିବାହ କଲେ। ମାମୁ ଗୋ, ଯେତେ ପିଲେ ଇ ପିଲାର ଦୁଇ ହାତକେ ଆମେ ବାନ୍ଧି ଦେଇଛୁ, ପିଲା ଗୁଲଗୁଲାଇ କାନ୍ଦୁଥିଲେ ଗୋ। ହେଁ? ସେ ସମିଆ ଥି ନାରଦ ମୁନି ଆସଲେ। କାଁ ହେଲା ଯେ ନିଜ ନିଜର ଭିତରେ ଝଗଡ଼ା ଲାଗୁଛ ବୋଲି ବୁଝାମଣା କରିଦେଲେ। ଆରେ ଇ ପିଲାକେ ଆର୍ ମତେ ବିହା କରିଦେଲେ ଗୋ ମାମୁ। ଆଗୋ, ସେତେବେଲେ ତ ମୁଇଁ ଛୋଟ ଥିନି, ମୁଇଁ କାଁ ଜାନିଛେ? ସଖା, ଛୁଆ ବେଲେ ନାଇଁ ସେ। ଏଛିନ୍ ଆମର କିଷ୍ଣା ବେହେରା ଲାଞ୍ଚ ଦେଲେ ନା ମତେ। ନାଇଁ, ମୋର୍ ନାଁ ନାଇଁ ଧର ନ ବୋଇଲେ। ମୋର୍ ନାଁ ନାଇଁ ଧର। ମୁଇଁ ଏଟା ଭାଙ୍ଗି ଦେଇଥିନି, ତମର ସେଟା ବୁହି ନିଅ, ତମର ସେ କଲଙ୍କର ଦାଗ। ମାମୁ ଗୋ। ହଁ। ସେମାନେ ଆସିଲେ ଭାଙ୍ଗି ଦେଲେ, ଏବେ ମତେ ଦଉଛନ୍, ଲାଞ୍ଚ ଦେଲେ କି ନାଇଁ? ମାମୁ ଗୋ, ମୁଇଁ ତ ସେବେଲେ ଛୋଟ ଥିନି ଗୋ ମାମୁ। ଯେତେବେଲେ ଆମର କଲିକେ ମେଟେଇ ଦେଲେ, ଆର୍ ଦୁହି ଲୋକକେ ଆମକେ ବେଦିରେ ବସେଇ ଦେଲା କି ହଁ କଲି। ଯେତେବେଲେ ଆମର ବିହା ସରିଗଲା ଗୋ ମାମୁ। ରଜା ଘରର ପୁଅକେ ଦେଖିକରି ବାଧ୍ୟ ହଁ କରବୁ। ଆଗୋ, ଯେତେବେଲେ ଆମର ବିହା ସରିଗଲା, କେନ୍ତା ହେଲା? କେନ୍ତା କରି ବନ୍ଦାପନା କଲେ? କେନ୍ତା କରି କଲେ? ଆରେ ବନ୍ଦାଇଲେ ଧୁଲିର ଚାଉଲ ଗୋ ନାଗର, ନାଗର ମୋର ନାଗର। ଆରେ ବନ୍ଦାଇଲେ ଧୁଲିର ଚାଉଲ ଗୋ ନାଗର, ନାଗର ମୋର ନାଗର। ମୋର ଶ୍ୟାମ ଘନରେ ମୋର ବାପ ଧନ ଗୋ, ଆରେ ଫିରି ଯାଅନ ମୁରଲୀଧର। ମୋର ଶ୍ୟାମ ଘନରେ ମୋର ବାପ ଧନ ଗୋ, ଫିରି ଯାଅନ ମୁରଲୀଧର। ବାବୁ ଗୋ। ଓ, ଓ। ଆରେ କାଣା ପଚରେଇଥିଲ ଗୋ? କାଣା ପଚରେଇଥିଲି ଗୋ? ଆରେ ଅଷ୍ଟ ସଖା ବରଯାତ୍ରୀ। ବାବୁ ଗୋ, ଅଷ୍ଟ ସଖୀ କନ୍ୟା ଯାତ୍ରୀ। ଆରେ ଓ ବି ଭାଇ ଯେତେ ସଖୀ। ବାବୁ ଗୋ, ଫିଟାଇଲେ ହସ୍ତ ଗଣ୍ଠି। ବାବୁ ଗୋ। ମାଇ ଗୋ। ଆରେ ସଲା ବିଲା ମାଇଲେ ସୁବଲ ଗୋ ନାଗର, ନାଗର ମୋର ନାଗର। ଆରେ ସଲା ବିଧା ମାଇଲେ ସୁବଲ ଗୋ ନାଗର, ନାଗର ମୋର ନାଗର। ଶ୍ୟାମ ଘନରେ ମୋର ବାପ ଧନ ଗୋ, ଆରେ ଫିରି ଜନ ମୁରଲୀଧର। ଶ୍ୟାମ ଘନରେ ମୋର ବାପ ଧନ ଗୋ, ଫିରି ଜନ ମୁରଲୀଧର। ବାବୁ ଗୋ। ଆରେ ଦହି ଦୁଧ ଛେନା ପନା। ପିଲାରେ ହୋଇଥିଲା ଭୋଜି ଖାନା। ଦହି ଦୁଧ ଛେନା ପନା। ପିଲାରେ ହୋଇଥିଲା ଭୋଜି ଖାନା। ଆରେ ହରିବଂଶ ଦେଖ ଯାଇ। ବାବୁ ଗୋ, ଲେଖା ଅଛେ ନନ୍ଦର କାହ୍ନା। ଆରେ ଅଧମ ବିପିନ ଜଡ଼େ କର ଗୋ ନାଗର, ନାଗର ମୋର ନାଗର। ଅଧମ ବିପିନ ଜଡ଼େ କର ଗୋ ନାଗର, ନାଗର ମୋର ନାଗର। ମୋର ଶ୍ୟାମ ଘନରେ ମୋର ବାପ ଧନ ଗୋ, ଆରେ ଫିରି ଜନ ମୁରଲୀଧର। ଶ୍ୟାମ ଘନରେ ମୋର ବାପ ଧନ ଗୋ, ଫିରି ଜନ ମୁରଲୀଧର। ସଖା, ଜନ ବୋଲୁଛନ୍, ଯିମା? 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 ଛୁଆ ଗୁଟେ ପରେ ପାଇଛନ୍, ତୋର ମାଇସି ବୋ ଦେଖମା। ଦେଖମା? ହଁ। ବାସି ମୋର୍ ଭାଇ। ହେଁ? ଛୁଆ ବାବୁ। ଦେଖମା? ଆଁ? ସଖା, ବାବୁରେ, ଆଁ? ଏ ଛୁଆର ବାପା କେନେ ଅଛ ଆସ, ଏ ଛୁଆର ବାପା କେନେ ଅଛ ଆସ, ହେ ଛୁଆର ମା କେନେ ଅଛ ଆସ, ଆଣବ ସଲେ ଭାଉରସ। ହଏ, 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 ହଏ। ସେ ମୋର୍ ଭାଇ, ଯାଇକରି ପହଲା ଛୁଆକେ ଟିକେ ଆନି ଦେ, ଇନେ ଧରବେ। ତାପରେ ଜାଗା ମେ ଡାକମା। ଏ ଛୁଆର ବାପା କେନେ ଅଛ ଆସ। ଏ ଛୁଆର ବାପା କେନେ ଅଛ ଆସ। ଏ ଛୁଆର ମା କେନେ ଅଛ ଆସ। ଏ ଛୁଆର ମା କେନେ ଅଛ ଆସ। ବାଉସରେ ବାଉରସ। ସାଙ୍ଗେ ଆନିଥ, ସାଙ୍ଗେ ଆନିଥ, ସାଙ୍ଗେ ଆନିଥ, ଏ ରହ, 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 ରହ। କେତେ କହେମା ବୋ? କେତେ ପଇସା ଆନିଥିବେ? 4000। ଏ ଟଙ୍କା ଆନିଥ ଟଙ୍କା 3500, ଆର୍ ବାଉଁଶ ଲେମ୍ବା ଉରସ। ଆଲୋ ଲୋ, ଆଲୋ ଲୋ, ଆଲୋ ଲୋ। ଏ ସାଙ୍ଗେ ଆନିଥ ଟଙ୍କା 3500, ଏ ସାଙ୍ଗେ ଆନିଥ ଟଙ୍କା 3500, ଆର୍ ବାଉଁଶ, ଆର୍ ବାଉଁଶ, ଆର୍ ବାଉଁଶ ଲେମ୍ବା ଉରସ। ସବକେ ଡାକମା। ଆର୍ କାଁ ବୋଲମା ଜାନଛ? ହେଁ? ଏ ଛୁଆର ଅଜା କେନେ ଅଛ ଆସ। ଆସ, ଆସ, ଆସ। ଏ ଛୁଆର ଅଜା କେନେ ଅଛ ଆସ। ଧୀରେ ଧୀରେ ଆସ। ଏ ଛୁଆର ଅଜା କେନେ ଅଛ ଆସ। ଏ ଛୁଆର ଆଇ କେନେ ଅଛ ଆସ। ଆର୍ ବାଉଁଶ ଲେମ୍ବା ଉରସ। ଏ ଟଙ୍କା, ଏ ସାଙ୍ଗେ, କେ ସାଙ୍ଗେ, କେ ସାଙ୍ଗେ, ବେଶୀ ନାଇଁ କହ ଗା ବାବୁ। ଅଜା ଆଇକେ ବେଶୀ ନାଇଁ କହ। ତାକର ଭତ୍ତା ଭତ୍ତି ଯଦି ପାଉଥିବେ, ଟଙ୍କା 500 ଆନି ଦେଇଥିବେ। ଟଙ୍କା 500 ଆନି ଦେ ଗୋ। ଏ ସାଙ୍ଗେ ଆନିଥ ଟଙ୍କା 500। ଏ ସାଙ୍ଗେ ଆନିଥ ଟଙ୍କା 500। ଏ ସତରେ ଆନିଥ ଟଙ୍କା 500, ଆର୍ ବାଉଁଶ ଲେମ୍ବା ଉରସ। ଏ ସତରେ ଆନିଥ ଟଙ୍କା 500। ଏ ସତରେ ଆନିଥ ଟଙ୍କା 500, ଆର୍ ବାଉଁଶ ଲେମ୍ବା ଉରସ, ରସ। ସୁନୀଲ କୁମାର ବେହେରା, କେନ୍ ଅଛ? ସୁନୀଲ କୁମାର। ସଖା। ନାଇଁ ଦେଲେ ନାଇଁ ଦେବ ତୁମେ ଭାଇ, ହସି କରି କଥା ହେବ ମୋର୍ ଭାଇ। ମଶା, କେନ୍ ଲୋକ ଅଛ, ଜଲଦି ଆସ। ଏ ମଶା। ଦେବ ତୁମେ ଭାଇ। କେନ୍ ଲୋକ ଅଛ, ଜଲଦି ଆସ। ଭାଇ ହସି କରି କଥା ହେବ। ଆର୍ ଗୁଟେ କାଣା କହେମା ଜାନଛ? ଏ ସଖା, ରହିଯ। କୁବେର ସମାନ ଘର କରିଛ ବୁହେନ। ଆମର ସେ ନାନୀକେ କହେମା, କାଁ ବୋଲଛ? କୁବେର ସମାନ ଘର କରିଛ ନାନୀ, ନାଇଁ କରିଦେବ ପର, ମୋର୍ ନାନୀ ଗୋ, ନାଇଁ କରିଦେବ ପର। ସାଙ୍ଗେ ଆନିଥ ଟଙ୍କା 3500, ସାଙ୍ଗେ ଆନିଥ ଟଙ୍କା 3500। 2500 ବୋଲିଛୁ। 3500 ବଇନି ବୋ। ଆର୍ 500 ମିଶେଇ ଦେଲେ 4000। ହେତେ ତ ଦଉତ ରେ ବୁଆ। ହେଁ? ହେବା, ହେବା। ହେ ସାଙ୍ଗେ ଆନିଥ ଟଙ୍କା 3500, ଆର୍ ବାଉଁଶ ଲେମ୍ବା ଉରସ। ଏ ସବୁବେଳେ ଆସି କରି ଆମର୍ ସାଙ୍ଗେ, ଏ ରହ, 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 ରହ। ଏ ଟିକେ ରହିଯ, ରହିଯ, ରହିଯ। ଏ ସବେ ଆସି ଆମର୍ ସାଙ୍ଗେ ନାଚ, ଆର୍ ବାଉଁଶ ଲେମ୍ବା ଉରସ। ଏ ସବେ ଆସି କରି ଆମର୍ ସାଙ୍ଗେ, ଏ ଆମର୍ ସାଙ୍ଗେ ଆସି କରି ନାଚ, ଆର୍ ବାଉଁଶ ଲେମ୍ବା ଉରସ। ଇଟା ଲାଜା ହେଲେ ଘରେ ସକାଲ ପାଏ ନାଚି ଦେଲେ ହେଇଥିତା ରେ ବୋଲବେ। ହେଇଥିଲା ବୋଲବେ। ସବକେ ଡାକମା ସଖା। ଆର୍ ଥରେ ନ ନାଚ। ଆର୍ ଗୁଟେ କଥା ରେ ବାବୁ, କାଣା ସେ ଜାନଛ? ହଁ। ଛୁଆର ତ ମାମୁଁ ନନା ଆଇଥିବେ। ହଁ, ହଁ, ଆଇଛନ୍, ଆଇଛନ୍। ନାଇଁ, ନାଇଁ, ଆଇଛନ୍। ପଲେଇ ଗଲେ ନ? ଅଛନ୍, ଅଛନ୍, ଅଛନ୍। ହାଁ? ହଁ, ଛୁଆର ମାମୁଁ ନନା ଦୁହେଁ ଆସ। ଏ ଛୁଆର ମାମୁଁ କେନେ ଅଛ ଆସ। ଏ ଛୁଆର ମାମୁଁ କେନେ ଅଛ ଆସ। ଏ ଛୁଆର ମାଇ କେନେ ଅଛ ଆସ। ଆର୍ ବାଉଁଶ ଲେମ୍ବା ଉରସ। ନେଲେ ନେମୁ ଆମର୍ ଗାଁ ଦେଶ। ନେଲେ ନେମୁ ଆମର୍। ରହିଯା। ନା ତ ଛୁଆକେ ନେଇ ମୁକଲାଲେ ଛୁଆକେ ନେମୁ। ଯଦର ବିଆ ନାଇଁ ଆନଲେ, କାଣା କରବେ ଦେଖୁଥ, ମୋର ମାଇସି କରବେ। ଛୁଆକେ ନେଲେ ନେମା, ଗୁରସ ନାଇଁ ହେଲେ କାଣା ପିଆମା ବୋ? ବୁଆ, ଅମୁଲ ଗୁରସ, ଡବା ଗୁରସ ଅଛେ। ନା, ତମକୁ ନାଇଁ ହେଲେ ଅମୁଲ ଗୁରସ ପିଆମା। ପଛେ ଦେଶ ନାଇଁ ଦେବ, ଆମର୍ ଦେଶ କେ ନେମା, ଡବା ଗୁରସ ଖୁଆମୁ ଛୁଆକେ। ଯଦି ନାଇଁ ମୁକୁଲାଲା ବଲେ କାଣା ହେଇଛେ ରେ ସଖା? ମୋର୍ ଯେତେ ଅଛନ୍ ଇନେ ନାଚବାର୍ ଲାଗି ଚାହୁଁଛନ୍, ଆସି ପାରିକି ନାଚବେ ଆମର୍ ସାଙ୍ଗେ। ଆରୁ ଆଜ୍ଞାକେ ମୁଇଁ ଅନୁରୋଧ କରୁଛେଁ, ଆସୁନ୍ କରି ଆମର୍ ସାଙ୍ଗେ ଟିକେ ନାଚନ୍। ଆସୁନ୍, ଆସୁନ୍। ହେ ରଙ୍ଗବତୀ ରେ ରଙ୍ଗବତୀ, ହାରେ ରଙ୍ଗବତୀ ରେ ରଙ୍ଗବତୀ, ହାରେ ରଙ୍ଗବତୀ ରେ ରଙ୍ଗବତୀ, ହେ ରଙ୍ଗବତୀ ରେ ରଙ୍ଗବତୀ। ରଙ୍ଗବତୀ ରଙ୍ଗବତୀ କନକଲତା, ହସି ପଦେ କହନ କଥା। ହେ ରଙ୍ଗବତୀ ରଙ୍ଗବତୀ କନକଲତା, ହସି ପଦେ କହନ କଥା। ଏ ଗୋ ଲାଜେ ଲାଜେ, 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 ଏ ଗୋ ଲାଜେ ଲାଜେ। ଲାଜେ ଲାଜେ ନେଇ ଯାଉଛେ ମଥା ଗୋ, ନାଇଁ କର, ନାଇଁ କର ଅଥା। ଏ ଲାଜେ ଲାଜେ ନେଇ ଯାଉଛେ ମଥା ଗୋ, ନାଇଁ କର, ନାଇଁ କର ଅଥା। ଭାବର ମଲି ଭାବର ଶାଲି, ଭାବର ମଲି ଭାବର ଶାଲି, ଜୁଇ ଯାଇ ହେନା ସତେ ଅପରାଜିତା। ରଙ୍ଗବତୀ, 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 ରଙ୍ଗବତୀ। ରହିଛ। କାଣା କରିଛନ୍? ଏ ବାପ ରେ ବାପ, କାଁ ବୋଲଛନ୍ ଜାନଛ? ଇ ଆଖି ଦେଖିଛେ କେତେ ସପନ, ଏ ଜୀବନ ଧନ, ଜୀବନ ଜୀବନ, ଜୀବନ ଜୀବନ ରେ। ଇ ଆଖି ଦେଖିଛେ କେତେ ସପନ, ଏ ଜୀବନ ଧନ, ଜୀବନ ଜୀବନ, ଗଲା ରତନ ରେ। ହଇନା ଯାଇ ମହକନ ରେ। ଭଙ୍ଗା ଘର ଚକା ଜନ ରେ। ଜୁଇ ଯାଇ ମହକନ। ଆହା ମଦନ, କେଡ଼େ ମିଲନ, ଫୁଲ ଚନ୍ଦନ ରେ। ଆହା ମଦନ, କେଡ଼େ ମିଲନ, ପୂରିଥିବା ଦୁଇ କାନ। ତମେ ସାହାଯ୍ୟରେ ଗାଁ ସରିସା, କେତେ ଅଛ ତମର ଗାଁ ସରିସା, ଜୁଇ ଯାଇ ଧନ ଅପରାଜିତା। ରଙ୍ଗବତୀ, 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 ରଙ୍ଗବତୀ। ରଙ୍ଗବତୀ ରେ ରଙ୍ଗବତୀ, ରଙ୍ଗବତୀ ରେ ରଙ୍ଗବତୀ। ଓହୋ। ରଙ୍ଗବତୀ, ରଙ୍ଗବତୀ କନକଲତା, ହସି ପଦେ କହନ କଥା। ଆରେ! ରଙ୍ଗବତୀ କନକଲତା, ହସି ପଦେ କହନ କଥା। ଏ ବଖାନ ପାନି ଗୋ ଝରି ଦିଶେ ଝଲମଲ। ବେଲ ବୁଡ଼ି କରି ହେଲା ସକାଲ, ବେଲ ବୁଡ଼ି କରି ହେଲା ସକାଲ। ଟାଟିକିରି ବିନା ଦେଇ କରି ଧନ ବହୁଲ ବେଟି ମାତାଲ। ଟାଟିକିରି ବିନା ଦେଇ କରି ଧନ ବହୁଲ ବେଟି ମାତାଲ। ଏ ବଖାନ ଗୋପପୁର ସାରୁ ଧନ ମହୁଲ ବେଟି ମା ଚାଲ। କାଟିକିରି ବିନା କୁଳ ସାରୁ ଧନ ମହୁଲ ବେଟି ମା ଚାଲ। ଏ ବନ କବୁ ଦାତର କୁଳ ସାରୁ ଧନ ମହୁଲ ବେଟି ମା ଚାଲ। ଏ ବନ କବୁ ଦାତର କୁଳ ସାରୁ ଧନ ମହୁଲ ବେଟି ମା ଚାଲ। ଆରେ ହସି କରି ଆମର୍ ସାଙ୍ଗେ ଗୋ ନାଚ, ହସି କରି ଆମର୍ ସାଙ୍ଗେ ଘାଏ ନାଚ, ସାଙ୍ଗେ ଘାଏ ନାଚ। କେତେ କରୁଛ ସରମ ଭାଇ ହୋ, ଆମର୍ ସାଙ୍ଗେ ଘାଏ ନାଚ। ନାଇଁ କର ଟିକେ ଲାଜ ଭାଇ, ଆମର୍ ସାଙ୍ଗେ ଘାଏ ନାଚ। ସଖା, ସଭେ ପାରେ ନାଚମା, ଏବେ ଗଦା ହେଇଛନ୍। ହେଁ? କାଁ ବୋଲିକରି? ଆରେ କେବେ ସୁଝବା ବିହା ଲଗନ, ଆରେ କେବେ ସୁଝବା ବିହା ଲଗନ ରେ ନୂଆ ଜନ ସିଂ କନ୍ୟା ଦରପନ। କେବେ ସୁଝବା ବିହା ଲଗନ, କେବେ ସୁଝବା ବିହା ଲଗନ ରେ ନୂଆ ଜନ ସିଂ କନ୍ୟା ଦରପନ। ମୋର୍ ନୂଆ ଜନ ସିଂ କନ୍ୟା ଦରପନ। ଫୁଲର ଚଉରା, ଫୁଲର ଚଉରା ଗୋ ମଜା ପଡୁଛେ ଘୁମୁରି। ଫୁଲର ଚଉରା, ଫୁଲର ମରୁଆ ଗୋ ମଜା ପଡୁଛେ ଘୁମୁରି। ଇ ଡାଲର ଶୁଆକେ ସେ ଡାଲର ଶାରୀ, ଇ ଡାଲର ଶୁଆକେ ସେ ଡାଲର ଶାରୀ ଗୋ, ସେ ଡାଲର ଶାରୀ। ଏ ଗୁଟେ ଡାଲେ ହେବେ ଚୁରା ଚୁରି ହୋ ନୂଆ ଜନ ସିଂ ପନିଆ ଦରପନ। ଏ କେବେ ସୁଝିବା ବିହା ଲଗନ, କେବେ ସୁଝିଲା, ଆରେ କେବେ ସୁଝିଲା ବିହା ଲଗନ ହୋ ନୂଆ ଜନ ରାଧେ ରାଧେ ସିଂ ପନିଆ ଦରପନ। ସଖା, ବାବୁରେ, ସ୍ୱାଗତ ଜଣାମା। ହେଁ? ବାବୁ ନା କାଣା ଦେଇଛ? ଭବ୍ୟରାଜ। ତମେ କିଛି ଦେବ? ହେଁ? ଭବ୍ୟରାଜ ଦେଇଛ, ତାଙ୍କର ନା ଥାଉ। କାଁ ହେଲା ଯେ ନା ନି ବଦଲ। ସଖା, ସେଇ ଭବ୍ୟରାଜ, ଭଗ୍ୟରାଜ, ଭବ୍ୟ, ସେଇ ଭବ୍ୟରାଜ, ତାଙ୍କର ଏକୋଇଶିଆ ଉପଲକ୍ଷେ ଆଜି ମା ସୁନାମୁଖୀ ଦଣ୍ଡ ନୃତ୍ୟଟା ଆଜି ଇନେ ଉପସ୍ଥିତ ହେଇଛେ। ସଖା, ସେଇ ମା ସୁନାମୁଖୀ ସବୁବେଲେ ସେ ଭବ୍ୟରାଜକୁ ଭଲ କରି ରଖିଥ, ବୋଲ ଆନନ୍ଦେ କେ ବା। ହରି ବୋଲ। ପ୍ରେମ ସେ ବୋଲ। ହରି ବୋଲ। ଇ ଗାଁର ସବୁବେଲେ ମଙ୍ଗଳ, ତାଙ୍କର ସେଇ ଦେବୀ ଦେବାର ସବୁବେଲେ ଆଶୀର୍ବାଦ ତାଙ୍କର ସାଙ୍ଗେ ଥାଉ, ବୋଲ ଆନନ୍ଦେ କେ ବା। ହରି ବୋଲ। ସେ ପ୍ରଭୁ କାର୍ତ୍ତିକ ଗଣେଶ୍ୱର, ସେହି ମା ସରସ୍ୱତୀଙ୍କର ସବୁବେଲେ ତାଙ୍କର ଠାନେ ବିଦ୍ୟା ବୁଦ୍ଧି ଦଉନ୍। ଭଲ କରି ପାଠ ପଢୁନ୍, ବଡ଼ ଚାକିରି ବାକିରି ଗୋଟେ କରୁନ୍, ସବୁବେଲେ ବିଦ୍ୟା ବୁଦ୍ଧି ଦଉନ୍। ବୋଲ ଆନନ୍ଦେ କେ ବା। ହରି ବୋଲ। ଆର୍ ବାରେ। ହରି ବୋଲ। ଇ ଗାଁର ମଙ୍ଗଳ ହଉ, ଯେତେ ଦେଖୁଥିବେ ଆମର ଦର୍ଶକ ମାନେ, ତାଙ୍କର ମନସ୍କାମନା ପୂର୍ଣ୍ଣ ହଉ, ବୋଲ ଆନନ୍ଦେ କେ ବା। ହରି ବୋଲ। ପ୍ରେମ ସେ ବୋଲ। ହରି ବୋଲ। ଜୟ ମା ସୁରମୁଖୀ କି। ଜୟ। ଜୟ ମା ସୁରମୁଖୀ କି। ଜୟ। ଜୟ ମା ସୁରମୁଖୀ କି। ଜୟ।